ପଚରାମା। ନାଇଁ କାଁ? ଏ ମୋର୍ କାମର ଗୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଳା। ଏ ମୋର୍ କାମର ଗୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଳା। ମୁଁ ଜ୍ଞାନ ଭିକାରୀ କରୁଛି ଗୁହାରି, ମୁଁ ଜ୍ଞାନ ଭିକାରୀ ହୋ କରୁଛି ଗୁହାରି, ଦିଅ ଦିଅ ଗୋ ଜ୍ଞାନ ଚାବି ମାଳା। ନନୀଲ, ସେ ପ୍ରଭୁ ଭଗବାନ ଜ୍ଞାନର ଚାବି ମାଳା ଦେଲେ। କାଇ ଯେ ଦେଖ। ଏ ଦେଖ। କାଣା ଲମ୍କା ଦେଇଛ? କାଣା ଏଟା ଲୋ? ଏଟା ଚାବି। ଦେ, ଚାବି ଦେ। ବୋଲେ ବହୁଟି, ଇଟା କେନ୍ତା ଲେନ୍ ଲେନ୍ କରୁଛେ ଲୋ? କେନ୍ତା ଗନ୍ଧା ଅଛେ? ଭାଙ୍ଗବାର ବି ନାଇଁ। ଏଟା ଅରିଜିନାଲ ଚାବି ଦେ। ଆମରଟା ଦେ। ଏନ୍ତା ଚାବି ଇଟା। ହଁ। ଚିକମା ଏଟା ନାଇଁ କଇ। ଏ ମୋର୍ କାମର ଗୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ଭୋଳା। ଏ ମୋର୍ କାମର ଗୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ଭୋଳା। ନନୀଲ। ଓ କଲିରା। ମୁଇଁ ତ କୃଷ୍ଣ ବଏଲି। ହଏ। ହେଲେ କଥାଟେ ଇହାଦେ ପଚରାମା। ସତେ କେଁ? କେନ୍ତା କୃଷ୍ଣ ଜଣା ପଡ଼ବା ନାଇଁ କାଁ? ହଏ। ଆର୍ ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ସେ କି ପଞ୍ଚକୃଷ୍ଣ, କାକି ବାସସ୍ଥାନ, ସେ କି ପଞ୍ଚକୃଷ୍ଣ ଗୋ, କାକି ବାସସ୍ଥାନ, ଅଧମ ବିପିନ ପଚାରିଲା। ଏ ମୋର୍ ଫାମର ଗୋଲା, ମୋର୍ ଖେଡୁ ପିଲା, ମନ୍ଦର ଧର ହରି ନନ୍ଦ ବୋଳା। ଏ ମୋର୍ ଫାମର ଗୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଳା। ନନୀଲ, ଓ କହିଲା। ଯଦି ଇଟା କୃଷ୍ଣ ବଏଲେ, ହଏ, ହଏ। ପଞ୍ଚକୃଷ୍ଣ ବୋଲିକରି କଥାରେ ଅଛି। ସତେ କେଁ? ହେଲେ ସେ ପାଞ୍ଚଟା କୃଷ୍ଣ କିଏ କିଏ? ଆର୍ ସେଥିର୍ ଭିତରୁ କେନ୍ କୃଷ୍ଣ ଆମର୍ ଘରକେ ଆସିଛନ୍? ତାଙ୍କର୍ ନାଁ ମାନେ କାଏଁ କାଏଁ ନାଁ? କେନ୍ ପୁରାଣରେ ପ୍ରମାଣ ଅଛି ଯେ ବୁଝେଇକରି କହେବେ ଯାଅ, କହିକରି ଆଇବ ଯାଅ। ହଁ ବାବୁ ଗୋ। ଓ। ମୋର୍ ବହୁତ ଯେନ୍ କଥା ପଚରାଲେ, ଏଇ କଥା କହେବ ବୋଇଲେ ବିଶ୍ୱାସ ହେବା, ନହେଲେ ନିଶ୍ୱାସ ବି ନାଇଁ। ହେଲେ ବିଶ୍ୱାସ ନାଇଁ କର। ହଏ, ହଏ। ବାବୁରେ, ସେ ପଞ୍ଚକୃଷ୍ଣ କିଏ କିଏ? ଆର୍ ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କେନ୍ଟା? ଏ କଥା ଯଦି କହିଦେବ ବୋଇଲେ ଆମେ ବିଶ୍ୱାସ କମୁ ବୋଲଛନ୍। କହେମା? ଆରେ ଗଜଗମନି ମୋର କେଲଗି ରାନୀ ରେ। ହେଟା କେତେ ଗଜ ଚାଲି? ବାଉରେ, ହେନ୍ତା ନୁହେଁ ସେ। ଆରେ ଗଜଗମନି ମୋର କେଲଗି ରାନୀ, ମତେ କରିଦେ ଘାତ ରଜା। ଓଏ ଗୋ ମତେ କରିଦେ ଘାତ ରଜା। ଏ ତୋର କଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ଜଗମନି ମୋର କେଲଗି ରାନୀ ଗୋ। ଜଗମନି ମୋର କେଲଗି ରାନୀ, ମତେ କରିଦେ ଘାତ ରଜା। ରାନୀ କଥା, ଲାଗେ ସୁରୁ ତାଲେ ତୁଇ ମୋର ଛାତିର କଲଜା। ଏ ତୋର କଲି କଥା, ଲାଗେ ସୁରୁ ତାଲେ ତୁଇ ମୋର ଛାତିର କଲଜା। ବାବୁରେ, ସେ ପଞ୍ଚକୃଷ୍ଣ କିଏ କିଏ? ଆଗୋ ପୃଥିବୀ ତୟ ପବନ, ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଏ ପୃଥିବୀ ତୟ ପବନ, ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଆଗୋ 46 ପଟଳେ ଗୋ ପ୍ରମାଣ ରହିଛି। ଆଗୋ 46 ପଟଳେ ଗୋ ପ୍ରମାଣ ରହିଛି। ଏ ଧନ ପଢ଼ିଲେ ଶୁଣିଲେ ଲାଗ୍ସି ମଜା ରେ। ଏ ଧନ ପଢ଼ିଲେ ଶୁଣିଲେ ଲାଗ୍ସି ମଜା ଗୋ। ଏ ତୋର କଲି କଥା ଲାଗେ ସୁରୁତାଲେ ତୁଇ ମୋର ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତାଲେ ତୁଇ ମୋର ଛାତିର କଲଜା। ବାବୁରେ, ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କେନ୍ଟା? ଆଗୋ ସେଇ ପଞ୍ଚକୃଷ୍ଣ ଜାଣ ଗୋ, ଆର୍ ସର୍ବଭୂତେ ବିଦ୍ୟମାନ ମାଇ, ସର୍ବଭୂତେ ବିଦ୍ୟମାନ। ସେଇ ପଞ୍ଚକୃଷ୍ଣ ଜାଣ ଗୋ, ସର୍ବଭୂତେ ବିଦ୍ୟମାନ ମାଇ, ସର୍ବଭୂତେ ବିଦ୍ୟମାନ। ଆଗୋ ଜ୍ଞାନୀମାନେ ସିନା ସେ କୃଷ୍ଣଙ୍କୁ ଚିହ୍ନିବେ। ଆଗୋ ଜ୍ଞାନୀମାନେ ସିନା ସେ କୃଷ୍ଣଙ୍କୁ ଚିହ୍ନିବେ। ଇଟା ଲେଖିଛେ ବିପିନ ସୁଦାମର ଦାଦା ଗୋ। ଇଟା ଲେଖିଛେ ବିପିନ ସୁଦାମର ଦାଦା ଲେ। ଏ ତୋର କଲି କଥା ଲାଗେ ସୁରୁତାଲେ ତୁଇ ମୋର ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତାଲେ ତୁଇ ମୋର ଛାତିର କଲଜା। ବାବୁରେ, ମାଇ ହରକେ ପଚରା ହେଲା କାଜେ। କାଣା ଗୋ? କାଣା ହେଲା ଗୋ? ବାବୁରେ, ପୃଥିବୀ, ଆପ୍, ତେଜ, ବାୟୁ, ପବନ, କାଣା କହିଲୁ? ତୋର ସରେ ମୁଇଁ ଫେନ୍ ପବନ ମାରି ଆକାଶ। ବାବୁରେ, ଏହିପରି ହେଲେ ପଞ୍ଚକୃଷ୍ଣ, 46 ପଟଲେ ପ୍ରମାଣ ଅଛେ। ମାଇ ହରକେ ହେଲା ବେଲେ କବାଟଟା ଖୋଲ ବଲ। ଏ ବହୁ। କାଣା ଗୋ? ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ। ଇଟା ପରେ ପ୍ରମାଣ ଅଛେ, ଇଟା ସେ କାଁଥିରେ ପ୍ରମାଣ ଅଛେ? କାଁଥିରେ? 46 ପୁଟଲ ଥି। ଓ, ଆର ଭାଇରି। ତମକୁ ହେନ୍ତା ବଏନି? କାଁ ସେ ବଏଲ? କି 46 ପୋଟଳ ବଏନି। ଓହୋ, ହେତେ ଜ୍ଞାନ ଥିଲେ ମୁଇଁ ଡବଲ ଟ୍ରିପଲ ହଁ ବଲ। ହଁ। ହେ ବହୁ। ତୁଇ ଫେନ୍ 46। ବହୁଲ, ସେ 46 ପୋଟଳେ ପରେ ପ୍ରମାଣ ଅଛେ, ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ଏଇଟା ପରେ ସେ ପଞ୍ଚକୃଷ୍ଣ। ଇଟା ସେ ପଞ୍ଚକୃଷ୍ଣ ଯେ ହଲେ ବହୁଟି। କାକି? ଯେନ୍ତା ନାଇଁ ହେଇପାରେ, ନନୀ ଲୋ, ଇ ପୃଥିବୀ ଗୁଟେ କୃଷ୍ଣ କାଁ? ନାଇଁ ସେ। ଆକାଶ ଗୁଟେ କୃଷ୍ଣ କାଁ? ନାଇଁ ସେ। ପାଣି ଗୁଟେ କୃଷ୍ଣ କାଁ? ନାଇଁ, ନାଇଁ, ମୁଇଁ ପିସି। ପବନ ଗୁଟେ କୃଷ୍ଣ କାଁ? ହେଟା ମୁଇଁ ନିକାଶ ନେସି। ନିକାଶ ବୋଲସନ୍ କି ନିଶ୍ୱାସ ବୋଲସନ୍? ହେଟା ନ ପ୍ରଶ୍ୱାସ ବୋଇଲେ ବି। ହେଟା ନାଇଁ ହେଇପାରେ। ଆର୍ ଯୋ କହିଦେଇ କରି ଆବ ଯୋ, ଇଟା ପଞ୍ଚକୃଷ୍ଣ ନୁହେଁ ସେ ବୋଲବ ଯୋ। ସତେ କେଁ? ହଁ। ବାବୁ ଗୋ, ହେଟା ପରେ ନି ହେଇପାରେ ଗୋ ପିଲା। କେନ୍ତା ଗୋ? ଆକୁ କେନ୍ତା କରୁଛୁ ନି ହେଇପାରେ ବୋଲିକରି? ନି ହେଇପାରେ। ହେବା। ହେଟା ହେଥିରେ ଅଛେ। କେନ୍ଥିରେ ଅଛେ? ଆମର ଇନ ନି ନ। ମୁଇଁ ଆମର ସରୀ ମଧ୍ୟରେ ନେଇକରି ତମକୁ କହିଛେ, ହେଲା ବୋଇଲେ କବାଟ ଖୋଲ। ନାଇଁ ହେଇପାରେ, କାହାଲା ନାଇଁ ହେଇପାରେ ଜାଣିଛ? ହଁ। ଆରେ ରାଧା ବୋଲେ, ଶୁଣ ନନ୍ଦ ନନ୍ଦନ, ପଞ୍ଚକୃଷ୍ଣଙ୍କ ନୁହଇ ଜାଣ। ଆର୍ ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ଆର୍ ପଞ୍ଚଭୂତ ପରି ଶାସ୍ତ୍ରେ ପ୍ରକାଶ ଯେ ଯେବେ କର ବିଶ୍ୱାସ। ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ। ଆର୍ ବ୍ରହ୍ମ ନିରୂପଣ ଆର୍ ଫିଟାଇ ଦେଖିବ। ଆର୍ ଲମ୍ପଟରେ ବାବୁ ଗୋ ସଙ୍ଗେ ହି ରହସ୍ୟ। ଆରେ ରାଧିକା ବୋଲନ୍ତି, ଆରେ ରେ ଠକ, ଠକି ଠକି କରି କରୁଛୁ ନାଟ। ଆର୍ ସ୍ୱଭାବେ ତୁ ଅଟୁ ଚୋର ଲମ୍ପଟ। ଆର୍ କାହିଁ ଜାଣିବୁ ଶାସ୍ତ୍ର ଜ୍ଞାନ ତର୍କ ଯେ ସତ୍ୟ ଯେବେ ଅଟୁ କୃଷ୍ଣ। ସତ୍ୟ ଯଦି ଜାନିଛ ବୋଇଲେ କହେବ, ନାହେଲେ ହାଡୁ କରି କିନ୍ଦ୍ରି କରି ସିଧା ପଲାବ ପେଣ୍ଟିଂ କ୍ୱାର୍ଟରକେ ଆର୍ ଶୋଇବ ମୁଡ଼ସା ଦେଇକରି। ଆର୍ ଠିକ ପଞ୍ଚକୃଷ୍ଣ ବୁଝାଇ କହିବ। ଆର୍ ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ଗୋ ଧ୍ୟାୟି ବିପିନ। ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ମୋର ଗେହ୍ଲା ଧ୍ୟାୟି ବସିଛି ବିପିନ। ଅରିଜିନାଲ ପଞ୍ଚକୃଷ୍ଣ କେନ୍ଟା ଜାନିଛ ବୋଇଲେ କହ, ତାକର୍ ନାଁ ମାନେ କାଁ କାଁ ନାଁ, ସେଥିର୍ ଭିତରୁ କେନ୍ କୃଷ୍ଣ ଆଇଛ ଯେ? କହବ ତ କହବ, ଆରେ ନାହେଲେ ତୁମର ଦିନେ କେ ମୋର ଦିନେ ହେବା। ଏଇ ଯାଉ ନାଇଁ 10-15 ଦିନ। ବାବୁ, ହଁ? ଅରିଜିନାଲଟା ଜାନିଛ ବୋଇଲେ କହନି, ସିଧା ବାଟେ ବାଟେ ଛାଟ ପଡ଼ି, ଛାଟେ ଛାଟ ବୋଲ ବୋଲଛ। କେନ୍ତା ହେବା? ହେଁ? ହଁ, ହଁ, ହଁ। କହିଦେମା। ତାହେଲେ କହିଦେମା। କହ। ଆଗୋ ଶୁଣ ଗୋ ସୟନୀ, ତୁଇ ପୁଛିଲୁ ଯାହା, ଆଗୋ ଆଦି କଳ୍ପରୁ ମୁଁ କହିବି ତାହା। ଆଗୋ 162 ପୃଷ୍ଠାକୁ ଦେଖିବୁ, ଆଗୋ ତେବେ ତୋର ମନେ ସଂଶୟ ଯିବୁ ଗୋ, ଏତେ ଅନ୍ୟ ଶାସ୍ତ୍ରେ ତୁଇ। କେନ୍ତା କେଁ? ଆଗୋ ଖୋଜିଲେ ପଦ କାହୁଁରୁ ପାଇବୁ? ଆଗୋ ଖୋଜିଲେ ପଦ କାହୁଁରୁ ପାଇବୁ? ସଜନୀ ଗୋ, ସଖୀରେ ତୋତେ କହିବି ବୁଝାଇ। ଆଗୋ ଯେ କାଳେ ପୃଥିବୀ ହୋଇଥିଲା, ଶୂନ୍ୟ କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟ ମାସି ଯୋଗ ନିଦ୍ରା ଯାନ୍ତେ, ଆଗୋ ଯୋଗ ମାଙ୍କୁ ସ୍ୱପ୍ନେ ଗୁପ୍ତେ ଭେଟନ୍ତେ, ଆଗୋ ବିନ୍ଦୁ ଖସିଣ ତୁରିତେ। ସତେ। ଆଗୋ ପାଞ୍ଚ ଭାଗ ହୋଇ ଗୋ ଆଦି ମାତା ଗର୍ଭେ। ଆଗୋ ପାଞ୍ଚ ଭାଗ ହୋଇ ଗୋ ଆଦି ମାତା ଗର୍ଭେ। ହଁ। ସଜନୀ ରେ, ସଜନୀ ରେ। ସଖୀରେ ପ୍ରବେଶିଲା ଅଦ୍ଭୁତେ। ବାବୁରେ, ଆଦିମାତାଙ୍କର ଗର୍ଭରୁ ପାଞ୍ଚଟା କୃଷ୍ଣ ଜନ୍ମ ହେଲେ। ହେନ୍ତା ନାଇଁ ହେଇପାରେ ଗୋ। କେନ୍ତା? ପାଞ୍ଚଟା କୃଷ୍ଣ ଯେନ୍ ଜନ୍ମ ହେଲେ, ହଁ। ତାଙ୍କର୍ ନାଁ ମାନେ କାଏଁ କାଏଁ ନାଁ, ଆର୍ ସେଥିର୍ ଭିତରୁ କେନ୍ କୃଷ୍ଣ ଆଇଛେ ଯେ କହମା ପରେ ଖେଡୁ ମୂଷା। ହେ ଗୋ ଭୁସ୍କି। ହଁ। କହିନି ନା ଭୁସ୍କି ଭୁସ୍କା ବୋଲିକରି। ବାବୁରେ, କହିଦେମା। ଆଗ ବିରାଟ ସୁରାଟ ମୁରାଟ କୃଷ୍ଣ ଭୂକୃଷ୍ଣ ଭବକୃଷ୍ଣ ବଳିଆନ। ଆଗ ଆଦିମାତା ଗର୍ଭୁ ହେଲୁ ଜନ୍ମ ଗୋ। ଆଗ ମଟଇ ଭବ କୃଷ୍ଣ। କେନ୍ତା କେଁ? ଆର୍ ତମେ ଯେ କେନ୍ କୃଷ୍ଣ ଗୋ? ପିଲା, ତତେ କୁକୁର ବୋଲବେ, କୁକୁର କୃଷ୍ଣ ବୋଲବେ, ହଏ। ବା, ବା, କହୁଛୁ। ଭବ କୃଷ୍ଣ, ଭବ କୃଷ୍ଣ, ତାର ମାନେ ମୁଇଁ ଭାବର ଭକ୍ତ। ବାବୁରେ, ଆଗ ମୁଁ ଅଟଇ ଭବ କୃଷ୍ଣ, ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। କେନ୍ତା କେଁ? ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଆଗ। କେତେ ପଚାରୁଛୁ ମୋର ନାମ ଗୋ ସଜନୀ, କେତେ ପଚାରୁଛୁ ମୋର ନାମ ଗୋ ସଜନୀ, ଆର୍ ଲେଖେ ଅଧମ ବିପିନ। ମାଇ ଗୋ, ଆଦିମାତାଙ୍କର ଗର୍ଭରୁ ଆମେ ପାଞ୍ଚଟା କୃଷ୍ଣ ଜନ୍ମ ହେଲୁ। ହଁ ଗୋ। ବିରାଟ, ସୁରାଟ, ମୁରାଟ, କୃଷ୍ଣ, ଭୂକୃଷ୍ଣ, ଭବକୃଷ୍ଣ ବଳିଆନ। ହେଲା? ହେବାରଟା ହେଲା। ହେଲେ ରାତି ଆଇଛ, ଡର ଲାଗୁଛେ ଗୋ, ଫିରି ଯାଅ। ଏକେ ଡରୁଛ ଯେ କେ ଜାନୁ। ଏ ବହୁ। ହେଁ? ନନି ଲୋ, ଫିରି ଯିବେ ଯାଅ, କହିକରି ଆଇବ ଯାଅ। ସତେ କାଁ? ହଁ ଲୋ। ଫିରି ଯିବାର ମୁହଁ ଏକା ନାଇଁ ଲାଗବାର, କାଁ କବ? ନାଇଁ ହେଇପାରେ। କେଡ଼େ ଆଶା କରିକରି ଆଇଛେ, ମୋର୍ ଆଶାକେ ବିଫଳ ନାଇଁ କର ଗୋ। ନନି ଲୋ। ଦେଖ, ମୋର୍ ମୁନସ ଘରେ ନାଇନ, ତୁମର ଦା ନାଇନ। ହଁ, ତମର ବି ମୁନସ ନାଇନ। ତୁମେ କେନ୍ ଆଡ଼େ ମୁନସ ପାଇଲ? ହେନ୍ତା କାଁ? ନନି ଲୋ, ନାଇଁ ହେଇପାରେ, ଡର ଲାଗୁଛେ, ଆର୍ ଫିରି ଯିବେ ବାପ ଘରକୁ କହେବ ଯେ ଅଲଗା ଟାଇମରେ ଆଇବି। ସତେ କାଁ? ହୁଁ। କାଣା ହେଲେ ଯିବେ, ଅଧ ପିଲାମାନେ ଆସିଗଲେ। ଯେ କହିଦେବ ଯ। ବାବୁ ଗୋ, ଆମର୍ ଘରେ କିଏ ନାଇନ ପିଲା, ମୋର୍ ବହୁର ବି ମୁନସ ନାଇନ, ଆର୍ ମୋର୍ ବି ମୁନସ ଫନସ ନାଇନ। ହେଥିର୍ ଲାଗି ତ ଆମେ ଯୁଡ଼େ ମୁନସ ଆଇଛୁଁ। ତତେ ଲାଜ ନାଇଁ ରେ କାଢ଼। ମୁନସ ନାଇଁ, ଆମେ ମାଇ ଘରକେ ଆଇଛୁଁ, ଦେଖ ବେକାର କଥା କେନ୍ତା ଆଲୋଚନା କରୁଛୁ। ଯେ ମାଇ ଘରକେ ଅଧରାତି ଭଞ୍ଜା ମାନେ ଆସନ୍ କାଁ ଗୋ? କାଁ କଲି? ଗାଦାମୁର ମୋର ଖାଇ ଦଉଛନ୍। କାଁ କଲେ ଯେ? ନାଲେ ଡେଲି ଆସେ କାସେ। ସକାଳୁ ବେଲ ବୁଡ଼ା ତ। ଆରେ ବେଲେ ବୁଡ଼ନୁ ସକାଳ ପୁଆ ତକ ଥିତୁନ। ହଁ, ବେଲେ ବୁଡ଼ନୁ ସକାଳ ପୁଆ। ବାବୁରେ, ତାହେଲେ ଆମେ କଥାଟେ ପଚରାମା ମାଇ ଘରକେ। କାଁ ବାଜେନ? ଆଗୋ ଗୋପ ବାଲି ଗୋପ ବନିତା ରେ, ଗୋପ ବାଲି ଗୋପ ବନିତା। କଣ, କଣ? ଏ ମତେ କହି, ଏ ମାଇ ତାର ଭିତିରି କଥା ଗୋ। କାଁ ହେଲା ଗୋ? Hello, hello. ଏ ମାଇ କହିଦେ ଧନ ତାର ଭିତିରି କଥା ରେ, ଗୋପ ବାଲି ଗୋପ ବନିତା। ଏ ମତେ କହିଦେ ମାଇ ତାର ଭିତିରି କଥା ଗୋ। ଏ ମତେ କହିଦେ ମାଇ ତାର ଗୁପତର କଥା। ଗୋପ ବାଲି ଗୋପ ବନିତା ରେ, ଗୋପ ବାଲି ଗୋପ ବନିତା। କେନ୍ତା ହେଲା ବହୁଟି? ପିଲାକେ ଚିହ୍ନବା ନାଇଁ, ତାର ଜାନବା ନାଇଁ, ତ ମରି ଯାଉଛେ ବା। ବାବୁରେ, କାଣା ପଚରାମା? ଆଗ ପଞ୍ଚକୃଷ୍ଣ ପଚାରିଥିଲ, ଆର୍ କହିଦେଲି ସବୁ ଶୁଣିଲ, କହିଦେଲି ସବୁ ଶୁଣିଲ। ହଁ, ହଁ। ପଞ୍ଚକୃଷ୍ଣ ପଚାରିଥିଲ ଗୋ, କହିଦେଲି ସବୁ ଶୁଣିଲ, ମାଇ କହିଦେଲି ସବୁ ଶୁଣିଲ। ଆଗୋ ଏବେ କହ ଦିଅ ରାଧାର ବାରତା, ଏବେ କହ ଦିଅ ରାଧାର ବାରତା ଗୋ, ଗୋପ ବାଲି ଗୋପ ବନିତା। ଏ ମାଇ କହିଦେ ଧନ ତାର ଭିତିରି କଥା ଗୋ, ଗୋପ ବାଲି ଗୋପ ବନିତା ରେ, ଗୋପ ବାଲି ଗୋପ ବନିତା। ଆଗ ଠିକ ଦିଅ ରାଧାର କଥା, କହ ମତେ ରସଲତା ଗୋ, କହ ବୃଷଭାନୁ ସୁତା। ଏ ଠିକ ଦିଅ ରାଧାର କଥା, କହ ମତେ ରସଲତା ଗୋ, କହ ମତେ ଭାନୁ ସୁତା। ଏ କହେ ଅର୍ଜୁନପୁରର ଜାଲ ପିଲା, ଏ କହେ ଅର୍ଜୁନପୁରର ଜାଲ ପିଲା ଗୋ। ନବ ଛଏଲା ଗୋ ମାଇ, ନବ ଛଏଲା। କୃଷ୍ଣ କଥା ପଚାରିଥିଲେ କହିଦେନା। ହଁ। ଶୁଣଲେ? ହେଲା, ତିନିଟା ରାଧା କିଏ କିଏ? କାହା କାହାକେ କହେସନ୍ ସ୍ତ୍ରୀ ରାଧା? ଇ କଥା ଯଦି କହିଦେବେ, ଆମେ ବିଶ୍ୱାସ କର୍ମା ଏଇଟା ଆମର ମାଇ ଘର ଘର ବୋଲି କରି। ହଁ, ତ କବିତା, ଲତା, ବନିତା, ଏ ତ୍ରିୟ ରାଧା କହେସନ୍ ନା ଲୋ। କାଣା, କାଣା? କବିତା, ଲତା ଆର୍ ବନିତା ପରେ ଏଟା ପରେ ତିନିଟା ରାଧା। କବିତା, ଲତା ଆର୍ ବନିତା ପରେ। ନାଇଁ, ନାଇଁ, ନାଇଁ। ଲୁଙ୍ଗି ଉଡୁ, ଗାମଛା ଉଡୁ, ପ୍ୟାଣ୍ଟ ସାର୍ଟ ଉଡୁ, ଇଟା ବି ହେଇଥିବା। ହେଟା ତମଟା ନି ଚଲେ। ମୁଇଁ ଯେନ୍ଟା ପଚରେଛେ, ମୋର୍ ମାଇ ଘରକେ ପଚରେଛେ, କହ କହେଲେ। ମୁଇଁ ଯେବେ କହେଲେ ମୋରଟା ମନ ନାଇଁ, ଆର୍ ତାରଟା ବୋଲେ ସବୁବେଲେ ହଁ। କେନ୍ ତମେ ତ ଆର୍ ପଟିଆ ପଲେଇ ଯାଏସି। ମୁଇଁ ସୁନ୍ଦର ନାଇଁ ନ ବୋଲେ କାଁ? ନାଇଁ, ଗଧା ଗୁଧି ନି କରବା କାଁ ତମେ କହ ତ, ପୁରା ଗନ୍ଧଉଛ। ମତେ ଖାଲି ବାବୁରେ, ଆମର କଥା ଯେନ୍ଟା ପଚରେଛୁ, ହେ କଥା କହ। ନନିଲେ, କେନ୍ତା କର୍ମା ଲେ ବରି? ଦେଖ ତ, ଆମର ଘରକେ ଆସିକରି ଆମକୁ ବି ପ୍ରଶ୍ନ ପଚରଲେ। ତେନା ଆଗ, ନାଇଁ କହେ କାଁ ହେବା କାଁ ବୋଲୁଛେ? ନି କହେଲେ କିଛି ତ ନି ହଏ। ହଏ। ବାକି ଶୋଇ ନି ଦଉଁ। କାଁ ହେଲା ଯେ ନାଇଁ ଶୋଇ ଦିଅ? ତତରା ପାନ୍ ଝିଟି ଦେମୁ। ନାଇଲେ ଡାଲ କୁଥାର ମାରୁଥିବେ। ମୁଡ୍ ମୁଡା ଫାଟି ଗଲେ? ଫାଟି ଗଲେ ଫଟେଇ ହେଲେ କିଏ କାଁ କର୍ମା? ଇକ୍ଷା। ତମେ ଫଟେଇ ହଉଛ ଜାନି ଜାନି ବୋଲେ। ଏ, ତମେ ଫିର୍ ଆମେ ନି କହୁଛ। ବୋଲ। ନି କହ। ନି କହ। ପିଲା, ଆମେ ବି ପାର୍ସଲ ନେଇଯାଉଁ। ମାଗୋ, ତମେ କେ ପୁରା ଜମ୍ବୁ ହିରା ଲାଗଲା ଉଠକି ଦେଖ। ଆଗେ ତମେ ଆକ୍ଚୁଆଲି ଜାନିଛ କି ନାଇଁ ଜାନବା? ନାଇଁ ଜାନି ବୋଲେ କହ, ମତେ ଘରକେ ନିଅ, ମୁଇଁ କହି। ଯେ ଆମର ଘରକେ ଆସିକରି ଆମକୁ ବି ପ୍ରଶ୍ନ। କେନ୍ଟା ତମର ଘର? ଇଟା ଆମର ଘର। ଇଟା ଆମର ବି ହକ୍ ଅଛେ। ତମର କାଇଁ ହକ୍ ଅଛେ ଗା? ମୋର ମାମୁ ଘର ଘର। କେନ୍ ମାମୁ? ଚନ୍ଦ୍ରସେନା। କେନ୍ ଜିଭ୍ ଚାବିକରି ମଲାନ? କେନ୍ତା ସେ ତମର ବହୁ ମରିଗଲେ ନା ମୋର ମାମୁ? ହଏ। କେନ୍ତା ସେ ତମର ବହୁ ଲାଗ ଚୁରି ନି ପକାବାର ତା? ହଁ, ମୋର ମୁନଷ ଜି ଥାଉ ତନ ଖପି ଦେବେ। ବୁଢ଼ା ତ ମରି ଯାଉଛି। ହେଟା ନାଇଁ କି ପାରିଲ ବନି, ଆର୍ କହିଦେମା ତାହେଲେ ନାଇଁ କାଁ? ଇମାନେ ଜନା ଗଲାନ। ମୁଇଁ କହୁଛେ, ପଲାବେ ଗା, ଖାପି। ନାଇଁ, ସେ ଅହଁକିରିଆ ମାନେ କାଁ ଥିଲେ ଜାନିଛ? ଆମେ ପଚରାଲା ଯେ ସେ ପାଞ୍ଚଟା କୃଷ୍ଣ କିଏ କିଏ, ତାଙ୍କର ନାଁ ମାନେ କାଁ କାଁ ନା ବୋଲି କରି। ହଁ। ତାର୍ ପରେ କହି ତ ଦେଲେ, ହଁ। କେନ୍ କେନ୍ ଶୁନି ଶୁନା କରିକି ଜାନି ଜୁନା ଭାଲ୍ ଥିଲେ ଯେ, ହଁ। ଆମକୁ ପଚରେଇଛନ୍ ଯେ ତିନିଟା ରାଧା କିଏ କିଏ ବୋଲି କରି। ସତେ କେଁ? କହିଦେମା ତାହେଲେ ନାଇଁ କାଁ? ହଁ। ଆରେ ପୁରୁନି ବନ୍ଧର ପାନି କଲା ଟର ଟର ଗୋ। ସତେ। ଆର୍ ଯମୁନା ଘାଟର ପାନି ଦିଶେ ଝଲମଲ। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ତାରେ କିନ୍ଦା ତାକରି ତାକରେ କିନ୍ଦା ଖୁଲ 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 ନା ଖୁଲ ଖୁନ୍ଦା ଏ ଆଗୋ, ଏ ଆଗୋ, ଏଲା ଆଗୋ। ଖୁଲା ଖୁଲୁ ନା ଖୁଲୁ ଖୁଲା ଖୁଲୁ ଖୁଲା କରି ନା ଖୁଲୁ ଖୁଲା ବୋଲଛେ। ଛୁଆ ତୋରଟାକେ ବାଜଲା ଯେନ୍ତା ହାଡ଼େ ଛୁଆ କାନ୍ଦଲା। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଫିରି ଯାଅ ମୁରଲୀ ଧର। ତୋର ପିପି ଫାଟି ଯିବା। ପି ଫିସ୍ କରବା। ତାହେଲେ କହେମା ନାଇଁ କାଁ? ଆର୍ ପୁରୁନି ବନ୍ଧର ପାନି କଲା ଟର ଟର ମା। ଆର୍ ଯମୁନା ଘାଟର ପାନି ଦିଶେ ଝଲମଲ ଗୋ। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ଫିରି ଯାଅ ମୁରଲୀ ଧର। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ନନି ଲୋ, ସେ ତିନଟା ରାଧା କେ କେ ଇଏ କହିଦେମା। ଆର୍ ପ୍ରିୟ ରାଧା କଥା ଶୁଣ। ବାବୁ ଗୋ, ସତର ଯତମ ଜାଣ। ଆର୍ ପ୍ରିୟ ରାଧା କଥା ଶୁଣ। ବାବୁ ଗୋ, ସତର ଯତମ ଜାଣ। ଆର୍ ପଢ଼ ଥରେ ବ୍ରହ୍ମ ତତ୍ତ୍ୱ ସାର, ମୋର ନାଗର, ନାଗର, ମୋର ନାଗର। ଆର୍ ପଢ଼ ଥରେ ବ୍ରହ୍ମ ତତ୍ତ୍ୱ ସାର, ମୋର ନାଗର, ନାଗର, ମୋର ନାଗର। ଏ ମୋର ବାପ ଧନରେ ପଚାମ ଘନ ଗୋ, ଜାନି ଜାନି କେତେ ତ ପଚାର। ଏ ମୋର ବାପ ଧନରେ ପଚାମ ଘନ ଗୋ, ତୁମ ଖ୍ରୀଜନ ମୁରଲୀ ଧର। ନନି ଲୋ, ଶୁନି ପାରୁଛନ୍ କି ନି ବାବୁ? ଘରେ ଯ, ପଚରିକରି ଆଏବ ଯ। ହଁ, ବାବୁ ଗୋ। ଓ ବାବୁ। ଶୁଣୁଛା କି ନି ଗୋ ପିଲା? ଶୁଣୁଛେଁ, ଶୁଣୁଛେଁ। ସତେ କେଁ? ହଏ, ହଏ। ସତ ରଜ ଆର୍ ତମ ଯେନ୍ ବଇନି, ହଏ, ହଏ। ବ୍ରହ୍ମ ତତ୍ତ୍ୱ ସାରରେ ପ୍ରମାଣ ଅଛେ, ହେଲେ ଗୁଟେ କଥା ଲୋ ବନି। କାଁ କଥା ଲୋ? ଆର୍ ସତ ରଜ ତମ ତିନି। ବାବୁ ଗୋ, ପ୍ରିୟ ରାଧା ନାମେ ଗଣି। ଆର୍ ସତ ରଜ ତମ ତିନି। ବାବୁ ଗୋ, ପ୍ରିୟ ରାଧା ନାମେ ଗଣି। ଆର୍ ଅଧମ ବିପିନ ଜଣେ କର ମୋର ନାଗର, ନାଗର, ମୋର ନାଗର। ଅଧମ ବିପିନ ଜଣେ କର ମୋର ନାଗର, ନାଗର, ମୋର ନାଗର। ମୋର ବାପ ଧନରେ ପଚାମ ଘନ ଗୋ, ତ ଫ୍ରିଜନ ମୁରଲୀ ଧର। ଏ ମୋର ବାପ ଧନରେ ପଚାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ନାଇଁ ଯ, ପିଲା ବଡ଼ା ଉତ୍ପତ୍ତିଆଟା, ଜାନି ଜାନି ଯାଉଛ ଯେ। ସୁନ୍ଦରା ପିଲା ଦେଖିଲେ ମୁଇଁ କେନେ ଛାଡ଼ସି ବୋଲଛ। ହେନ୍ତା କାଁ? ହଏ। ଯେ ନନି ଲୋ, ହଁ। ବ୍ରହ୍ମ ତତ୍ତ୍ୱ ସାରରେ ପ୍ରମାଣ ଅଛେ ଯେ, ହଁ। ସତ, ରଜ ଏବଂ ତମ। ହଏ। ଇଟା ହଉଛନ୍ ତିନଟା ରାଧା ଯ, କହିକରି ଆଏବ ଯ। ହଁ ବାବୁ ଗୋ। ସତ, ରଜ, ତମ। ଇଟା ସେ ତ୍ରିୟ ରାଧା, ତିନଟା ରାଧା। ବ୍ରହ୍ମ ତତ୍ତ୍ୱ ସାରରେ ପ୍ରମାଣ ଅଛେ ଗୋ ପିଲା। ଆର୍ ଫିରି ଯ ବୋଲିକରି କହ। ସତ, ରଜ ଆର୍ ତମ। ହଁ ଗୋ। ଏଟା ତିନଟା ରାଧା। ହଁ, ବ୍ରହ୍ମ ତତ୍ତ୍ୱ ସାରରେ ପ୍ରମାଣ ଅଛେ। ତ୍ରିୟ ରାଧା। ତ୍ରିୟ ରାଧା। ବାପରେ, ବାପରେ। ବଢ଼ିଆ ଉତ୍ତରଟେ ଦେଲେ ବୋ। ତ୍ରିୟ ରାଧା, ଉତ୍ତର ଶୁନ୍। ତମ। ଆମକୁ କେନ୍ତା ବେରା ଇଚରା ଇଚରେ ପଚରାଇଥିଲେ? ନାଇଁ କହ ନା ବାବା। ବାବୁରେ, କାଣା କଥା ଥି ଅଛି ଜାଣିଛୁ? ଆଗ ସ୍ୱଭାବେ ତୁ ନାରୀ ଗୋ, ତୋ ଲଜ୍ଜା ନାହିଁ, ଆରେ ଜ୍ଞାନ କାଣ୍ଡ କଥା ଜାଣିବୁ କାହିଁ? ହଁ। ଆଗ ସ୍ୱଭାବେ ନାରୀ ଗୋ, ତୋ ଲଜ୍ଜା ନାହିଁ, ଆର୍ ଜ୍ଞାନ କାଣ୍ଡ କଥା ଜାଣିବୁ କାହିଁ? ନାଇଁ କହ ନା। ପର ପୁରୁଷକୁ କର ଆସରା। ହଁ। ଆର୍ ବଜାରକୁ ନେଇ ବିକ ପସରାରେ, କଥା କହ ଭାରି ବଡ଼। କେନ୍ତା ହେବା? ଆଗ ଗାଲି କଲି କଥା ତୁମର ମୁଖେ ପୁରି ଅଛି। ହଁ। ମାଝି ଗାଲି, ଏଡ଼କି ଛୁଆର ଗାଲିରେ ବି ସଂସାର ବସେଇ ଦେସ। ନାଇଁ କହ ତ, ମତେ ଥାନା ତ। ଆଗ ଗାଲି କଲି କଥା ତୁମର ମୁଖେ ପୁରି ଅଛି। ଆଗ ଗାଲି କଲି କଥା ତୁମର ମୁଖେ ପୁରି ଅଛି। ସଜନୀ ଗୋ ରାଧା ମାଇ, ଆର୍ ସ୍ୱଭାବ ନ କେବେ ଛାଡ଼। ନାରୀ ଜାତି ଛୋଟ କଥାରେ ବି ବଡ଼ କରିଦେସନ୍। ହେଁ? ବେଶ। ତୋତେ ଲାଜ ନାଇଁ ରଇଖିଆ। ଆଗୋ ଶ୍ରୀକୃଷ୍ଣ ବଳନ୍ତି ରେ ତୁଇ ପାଗଳି ହେଲୁ। ଆଗୋ ତିନି ତତ୍ତ୍ୱ ରାଧା ବଇଲୁ। ଆଗୋ ବ୍ରହ୍ମ ତତ୍ତ୍ୱ ସରଳ ଦେଖାଉ ମତେ। ଆରେ ଏବେ ଜାଣିଲି ତୋର ଜ୍ଞାନ କେତେ, ଏ ସତର ତମ ଜାଣ। କେନ୍ତା ମରୁଛନ୍ ଦେଖ ତ ଯେ। ଆଗୋ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ହଁ। ସତ, ରଜ ଆର୍ ତମର ଶରୀର ଗୁଟେ ତ୍ରିଗୁଣ। ହଁ। ତାହାକୁ ତୁମେ ରାଧା ବୋଲି କହୁଛ? କେନ୍ତା ହେବା? ଲଜ୍ଜା ନାଇଁ ଲାଗବା? ଆମର ଘରକେ ଆଇଛ, କେନ୍ତା ହେବା? ବାବୁରେ, ଆଗୋ ସଖା, ଆମର ଘରକେ ଆଇଛ, ତମର ଘରେ ଆଇଛ, ଜାଣ ବୋଲି ତାହେଲେ କହିଦେବ। ହଁ। ଇ ଅମନ୍ଦ ମୁଡ଼ାକେ ବି ତମେ ଇଟା ମାଲପା ବୋଲି ଆର୍ କେନ୍ତା ହେବା? କେଚକେଚା ବି କରମୁ ତମକୁ। ଦେଖୁଛୁ ପିଲା, ଅମନ୍ଦ ବୁଢ଼ାକେ ବି ମାଲପା ବୋଲି ଖାଇବାକେ ଦେବେ। ଖାଇବୁ। ଆମର କୁକୁରା ଆମେ ଯେନ୍ତି ଦେଇପାରୁ। ହେନ୍ତା କାଁ? ଆଗୋ ଶ୍ରୀକୃଷ୍ଣ ବଳନ୍ତି ରେ ତୁଇ ପାଗଳି ହେଲୁ। ଆଗୋ ତିନି ତତ୍ତ୍ୱ ତ୍ରିୟ ରାଧା ବଇଲୁ। ଆଗୋ। ଆଗୋ ଏଇ ବ୍ରହ୍ମ ତତ୍ତ୍ୱ ସରଳ ଦେଖାଉ ମତେ। ଆରେ ଏବେ ଜାଣିଲି ତୋର ଜ୍ଞାନ କେତେ, ଏ ସତର ତମ ଜାଣ। ହଁ। ଆଗୋ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ସତେ କାଏଁ? ଦେଖ ନରସିଂହ ପୁରାଣ ଆଗୋ ଭୁସ୍କି। ଦେଖ ନରସିଂହ ପୁରାଣ ଗୋ ସଜନିଆ, ବଣେ ଅଧମ ବିପିନ। ବାବୁ, ଜାନିଛ, ଅଲଗାଟା ଜାନିଛ ବୋଇଲେ କହ, ସତ ରଜ ତମକେ ଛାଡ଼ି କରି। ହେଟା ଛାଡ଼ି କରି ଅରିଜିନାଲଟା କହେମୁ। ହଁ। ନନି ଲୋ, ଆମ ନାରୀ ମାନକୁ କେନ୍ତା ନିନ୍ଦା କରୁଛନ୍ ଦେଖ ତ ଯେ। ନାଇଁ କହିଲେ କାଁ ହେବା, କାଁ ଯେ ପଚରାବା? କିଏ ଜାଣିଛି? ପାଖେ ଯ କହେବ ଯ। କାଁ ବୋଇଲ? ନାଇଁ କହିଲେ କିଛି ନାଇଁ। ନାଇଁ କହିଲେ କିଛି ନାଇଁ, ବାକି ଶୁଇ ନାଇଁ ପାର ଘରେ ବୋଲ ତ। କାଁ ହେଲା ଶୁଇ ପାର? ନାଇଁ, ଆମେ ଯେ ଲୋକା ଧୁଙ୍ଗିଆ ଦେମୁ। ନନି ଲୋ, କେନ୍ତା କଥା ଆମର୍ ଘରକେ ଆସିକରି କହୁଛନ୍, କେଡ଼େ ଦବତୁର ଦେଖାଉଛନ୍, ନାଇଁ ଦେଖବାର୍। ଦେଖ ତ, ଆମର୍ ପିଲା ହେଇକରି ଆମକୁ ଫିର୍ ମିଆଉଁ କରୁଛନ୍। ନାଇଁ କାଁ? ଆରେ ରାଧିକା ବଳନ୍ତି ନାରୀ ନିନ୍ଦିଲ, ନାରୀ ଅଟନ୍ତି ସଂସାରେ ସାର। ଏଟା ଜାନିଛୁଁ, ଜାନିଛୁଁ। ହଁ, ଆର୍ ନାରୀ ଅଟେ ଜ୍ଞାନ ଘରର ଗ୍ରନ୍ଥା। ହଁ, ରାନ୍ଧିବଢ଼ା କର୍ମା ତାର ତ। କେନ୍ତା ହେବା? ଆମେ ମନୁଷ ପିଲା ହେଲେ କେନ୍ତି ଭାରି। ହଁ। ଧାନ ଧୁନି ଦେଇ ଦେବା ଗଲେ। ଏ ଛୁଆକୁ ଖେଲାବ କି ନାଇଁ? ଛୁଆକୁ ନାଇଁ ଖେଲାବାର ହେଲେ ଆମେ। ହଁ। ତମେ ଖାଲି ଧୋଇଥିବ ନ, କ ଛୁଆର ବୁଆ ହେଇଛି ଆର୍ ଧୋଇଛନ ବୋଲେ, ହଁ, ଧର। ଛୁଆ। ଏ ନାରୀ କାଁ ସାର? ୟୁରିଆ କି ପଟାସ କି ନିମୋନିଆ କି ଏମୋନିଆ? ସତେ ଲାଜ ନାଇଁ ରେ ସାର। ନାରୀ ସବକର୍ ସାର ବୋଲଛ। ବୋଲେ ହେ ସାରକେ ମେଲେ ଜହ ହେବା ତାର। ତମକୁ ନା କହିବି। ଆର୍ ରାଧିକା ବଳନ୍ତି ନାରୀ ନିନ୍ଦିଲ, ନାରୀ ଅଟନ୍ତି ସଂସାରର ସାର। ହଁ। ଆର୍ ନାରୀ ଅଟେ ଜ୍ଞାନ ଘରର ଗ୍ରନ୍ଥା, ଆର୍ ନାରୀ ଅଟେ ପର ଘରର କର୍ତ୍ତା, ଯେ ନାରୀ ବିନା ଗୃହ ଶୂନ୍ୟ। ଯଦି ଏ ନନି ଭାଇ ଜନ୍ତିଆ ଯଦି କରି ଯିମୁ ବୋଇଲେ ଛାଡ଼ି କରି 2 ଦିନ କି 4 ଦିନ ରହିଗଲେ ଇଆଡ଼େ ମୁନୁଷ ଯଦି ବେଲେ ରାନ୍ଧି ଦେଲା ବୋଇଲେ ଇଆଡ଼େ ନାଇଁ କା, ନାଇଁ କଣ ଇଆଡ଼େ କଲ୍ୟା କଣ କଣ ହେଇଯିବା। କେନ୍ତା କି ତମେ ଭାଇ ଜନ୍ତିଆ ଜାତ ବୋଇଲେ ଇଆଡ଼େ ୟେସ୍ କରସୁଁ ବସୁଁ ଆମେ ପିଲା। ହଏ, ହଏ। ଆର୍ କେନ୍ତା ସେ ଫୋନ କରୁଥିସ? ହେଲେ ସକାଲୁ ଉଠୁନ୍ ସାର୍ ଆମର କର୍ତ୍ତବ୍ୟ। ଇଆଡ଼େ ଘର ଦୁଆର ବନ୍ଧାବ, ଖୁରିକିନା ମାଜବ, ରାନ୍ଧବ, ବାଢ଼ବ, ଛୁଆକେ ଇଆଡ଼େ କୁଲେ ଧରିକରି ବି ଖାଇଲା ବେଲେ ଯଦି ଅଏଁ କଲା ବେଲେ ସେଟା ବି ଇଆଡ଼େ ଛୁଆକେ କ୍ଷୀର ଖୁଏଇ ଖୁଏଇ ଭାତ ଖାଇବ, ଜାଣିଛ କି ନି? ଏତ୍କି ଆମେ ଶସ୍ୟ। ଛୁଆର ବୁଆ କାଁ କବା? ହେତ୍କି କରି ପାରତ ବୋଇଲେ କାଣା ବଡ଼ ବଲ ତୁ? ଛୁଆର ବୁଆ। ହେତ୍କି କରବା ଲାଗି ତମକୁ ତ ଆନସୁ ଗୋ। ଆଜି କାଲି ଛୁଆର ବୁଆ ମାନେ ହେଲେ ନା, ତମେ ନାଇଁ ପାର କାହାଲେ ଜାନିଛ? ଏ ତୋର ଜ୍ଞାନ ହଜି ଯିବା ରେ ଧନ, ତୋର ଚେତା ବୁଡ଼ି ଯିବ। ଏ ତୋର ଜ୍ଞାନ ହଜି ଯିବ ରେ ଖେଡୁ ମୂଷା, ତୋର ଚେତା ବୁଡ଼ି ଯିବ। ହଁ, ହଁ, ଆର୍ ଦୀନ ବନ୍ଧୁ ବାବୁ ଗୋ, ଶ୍ରେଷ୍ଠ ଅଟେ ନାରୀ ତ ମୋର ବେନି କୁମର। ଆର୍ ମାରୁଚି ମାଗେନ୍ଦ୍ର ମୋର ବେନି କୁମର। ଆର୍ ରାଧା ନାମ ଅଟେ ମୋର ଚକ୍ରଧର। ହରିବଂଶର ସମାଚାର ଗୋ। ନନି ଲୋ, ଗୁଟେ ରାଧା ତ ଗଲେ, ହେଲେ ଦୁଇ ନମ୍ବରରେ କିଏ କହିଦେମା। ଆର୍ ଦ୍ୱିତୀୟ ରାଧା ଅଟେ ବୃନ୍ଦାବତୀ, ରାଧା କୃଷ୍ଣ ବିଭା ବେଳି ରହିଛି। ଆର୍ ବୃନ୍ଦାବନରେ ମୁଁ କରିଛି ବାସ। ଏହା ଅଟେ ରାଧାଙ୍କର ଦ୍ୱିତୀୟ କନ୍ୟା ହଂସ ଯେ ଛାୟା ରାଧା ଚନ୍ଦ୍ରସେନା। ଆର୍ ବିବାହ କରି ଆନନ୍ଦେ ଅଛଇ। ଆର୍ ବିବାହ କରି ଗୋ ଗେହ୍ଲା ମୋର ଆନନ୍ଦେ ଅଛଇ। ସତେ। ଆର୍ ଦୀନବନ୍ଧୁ ଆର୍ ଇଟା ବ୍ରହ୍ମ ବୈବର୍ତ୍ତ ସୂଚନା। ନନୀଲୋ, ରାଧା ଏବଂ ବୃନ୍ଦାବତୀ ଦୁଇଟା ରାଧା ଗଲେ, 3 ନମ୍ବରରେ କିଏ ଜାଣିଛ? ଆର୍ ଗୋପ ଛାଡ଼ି କୃଷ୍ଣ ମଥୁରା ଗଲେ, 6 ବର୍ଷ ରହି ଦ୍ୱାରିକା ଗମିଲେ। ସତେ। ଆର୍ କୃଷ୍ଣ ବିନା ରାଧା କାତର ହେଲେ। ଆଚ୍ଛା, ଆଚ୍ଛା। ଆର୍ ରୁକ୍ମିଣୀ ରୂପରେ ଜନମ ହେଲେ ଯେ, ଆର୍ ରାଧା କହିଲେ ରୁକ୍ମିଣୀ। ରାଧା, ବୃନ୍ଦାବତୀ ଏବଂ ରୁକ୍ମିଣୀ। ଆର୍ ତେଣୁ ତ୍ରିୟ ରାଧା ଏମାନଙ୍କୁ କହି, ଆର୍ ତେଣୁ ତ୍ରିୟ ରାଧା ଏମାନଙ୍କୁ କହି, ଆର୍ ଭାବଗ୍ରାହୀ ଗୋ। ଆର୍ ତୁମର ସନ୍ଦେହ ଗଲା କି ନାଇଁ? ନନୀଲୋ। କାଁ ହଉଛେ ହେଟା? ମୋର ମରଲି କେଁ? ହେନ୍ତା କେଁ? ହଁ। ଇହାଦେ ଯଦି ହେଲା ବୋଇଲେ ଲବନି, ଯ କହିଦବ ଯ ଯେ ଫିରି ଯିବେ। ବାବୁ ଗୋ। ଓ ବୋ। ହେଲା ବୋଇଲେ ଫିରି ଯାଅ ପିଲା, ସକାଲ ପାଲା ଲୁକେ। ଫିରି ଯିମୁ। ହେ ଦୁନିଆ ନାଇଁ ନ ଗୋ। ମୁଇଁ ବିଶ୍ୱାସ କେନ୍ତା କରି କରମି ବୋଲିକରି ହେଟା ତମକୁ କହୁଥିନି ନା ପିଲା। ଟ୍ରାଲ ବଲସନ୍। ନାଇଁ ଫିର। ନାଇଁ ଯାଉଁ। ଏ ନନୀ, ଗୁଟେ ପଚରାଲା କହିଦେଲେ ପହେଲା ଥର ତ ଗୁନ୍ଦଲି ଗୁନ୍ଦଲା କରି। ଦୁଇ ନମ୍ବର ପଚରାଲା ଯେ ସଠିକ ଉତ୍ତର ଦେଲେ। ହେଲେ ଇହାଦେ ବସ୍ତା ବସ୍ତା କ ଲଦବାର ପଡବା ଟିକେ, ନାହେଲେ ନାଇଁ ଘୁଚନ୍। ସତେ କାଏଁ? ବଡ଼ା ଉତ୍ପାତ ମରି ଆଉଛନ୍ ଆମର ଘରକେ ଆଇକରି। ଚାଷୀ ଘର ପିଲା। ହଁ। ଯେତେ ବସ୍ତା ଲୋଡ କଲେ ବି ହେନ୍ତା ଯାଉଥୁସି। ତମର ଅଟୋ ଅଛେ କାଏଁ ଯେ? ଡେଣା ଦେଖୁଛୁ, ଡେଣା। ଡେଣା ନାଇଁ ସେ ବୋ, ଡେଣା ବଲସନ୍। ନନୀଲୋ, ତାହେଲେ ପଚରାମା, ମତେ ବିଶ୍ୱାସ ନାଇଁ ଲାଗବା। ଯଦି ପ୍ରକୃତରେ ମୋର ଭଞ୍ଜା ହେଇଥିତେ କିମ୍ବା କୃଷ୍ଣ ହେଇଥିତେ, କେତେବେଲେ ଫିରି ଯାଇତନ, ଏତା ହିନିସ୍ତା ହଟଟା ନାଇଁ କରତେ, ଏତ୍କି ଲୋକ ରାଖେ ଜାନିଛ କି ନାଇଁ? ସତେ କାଏଁ? ଆର୍ ଅଧ ରାତି ନାଇଁ ଆଇଥିତେ, ମତେ ବିଶ୍ୱାସ ନାଇଁ ଲାଗବାର, କାହିଲେ ଜାନିଛ? ମାମୁଁ ଘରକେ କେନ୍ ଅଧ ରାତି ଆସେ, ରାତିକେ ଲୋକ ଡାଉଟ କରସନ୍। ହଁ ଗୋ। ତମେ କେନ୍ତାଟା ନାଇଁ ହେଇଥିବ ଭାବ। ହେ ଲୋକେ କାଁ ବୋଲବେ, ତାର ମୁନସ ନାଇଁନ, ଆର୍ କେନ୍ କେନ୍ ପିଲାମାନଙ୍କୁ ଘରକେ ଢୁକଉଛନ୍ ବୋଲବେ, ଜାନଛ କି ନାଇଁ? କାହୁଁ ଆଏବେ କୁଞ୍ଜ ବିହାରୀ ମା। ଆର୍ ଫଟା ପେଣ୍ଟ ପିନ୍ଧି କରି, ମୋର ସାଉଣ୍ଡ ଟିକେ ଯେତେବେଲେ ନା ହେତା କାଗୋ। ଆର୍ କାହୁଁ ଆଏବେ କୁଞ୍ଜ ବିହାରୀ ମା। ଆର୍ ଫଟା ପେଣ୍ଟ ପିନ୍ଧି କରି। ଫଟା ସାର୍ଟ ବି ହେଇଥିବା ନା ଲୋ ନନୀ। ହେଥିର୍ ଲାଗି ହେଟା ମାମୁଁ ଗୋ, ହେଥିର୍ ଲାଗି ପଛାଡ଼ା ହେଟା ଦରିପାଲ ଗୁଟେ ଶାଗୁଆଟା ଖାପି ହେଇଛନ୍। ବ୍ଲାଉଜ ଫାଲେ ଫାଲେ ଚିରି ହେଇଥିବା ହେଟା ନି ପିନ୍ଧୁ। ଇଟା ଡିଜାଇନ ଗୋ। କାହେ ଡିଜାଇନ? ତମେ ସିଲ୍ ବାଲା ଇନୁ ସେ କାଣା ତମେ ଚୁରିଛ କାଁ ଯେ ଫଟା ହେଇଛେ ଗୋ? ଏ ନନୀ, ଆମେ ୱାଟର ପ୍ରୁଫ ବାଲା ଇଟା କରସୁଁ, ତେଲ ହଳଦୀ ମଖାସୁଁ, ଗୁଧାସୁଁ ଆର୍। ନନୀ ଲୋ, କାହୁଁ ଆଏବେ କୁଞ୍ଜ ବିହାରୀ ମା, ବିନୋଦିଆ ହରି। ତାକର ବାହାଦୁରୀ କାମ ସରି ଗୋ, ବିନୋଦିଆ ହରି। ତାକର ପାହାଧୁଲି ମୁଡ଼େ ଗଲେ ପଡ଼ି, ମୋର ମୁଡ଼େ ଗଲେ ପଡ଼ି, ମୋର ମୁଡ଼େ ଗଲେ ପଡ଼ି। ତାକର ପାହାଧୁଲି କାମ ସରି ଗୋ, ବିନୋଦିଆ ହରି। ମୁଇଁ ତ ନାରୀ ଜନ୍ମ ଘାତି ପାରିମା, ମାମ ବିନୋଦିଆ ହରି। ନି ଲୋ। ମୋଟା ମୋଟା ସେ ଆମର ସେ ଗୋପାଲ ଏବେ ଗୁଟେ ନାଇଁ, ବଜାସନ୍ ଯେନ୍ ଝୁମକା ଲଗେଇକିରି ଯେନ୍ ହେନ୍ତା ଦିଶୁଛ ଗୋ ତମେ। ପଚରାମା ତାହେଲେ ନାଇଁ କାଁ? ଆର୍ ଯଦି ତମେ କୁଞ୍ଜ ବିହାରୀ ଗୋ, ଆର୍ କହ କୁଞ୍ଜ ଘର ତିଆରି ମା, କହ କୁଞ୍ଜ ଘର ତିଆରି। ଯଦି ତମେ କୁଞ୍ଜ ବିହାରୀ ମା, କହ କୁଞ୍ଜ ଘର ତିଆରି ଗୋ, କହ କୁଞ୍ଜ ଘର ତିଆରି। ମାମୁ ଗୋ, ଯଦି ଇଟା ସେଇ ବଂଶୀଧାରୀ ମୋହନ ମୁରାରୀ କୁଞ୍ଜ ବିହାରୀ, ସେଇ କୁଞ୍ଜ ନିର୍ମାଣର କଥାରେ ତ ପଚରଉଛେଁ, ହେଲେ ସେଇ ରାଧା କୃଷ୍ଣଙ୍କର ଅନଳ କୁଞ୍ଜ ତେତେବେଲେ ନିର୍ମାଣ ହେଇଥିଲା ଲୋ ବନି। ଆର୍ କେତେ ଦୀର୍ଘ ପ୍ରସ୍ଥ ବା ସେ କୁଞ୍ଜର ସ୍ଥଳୀ? ତାର ଲମ୍ବା କେତେ ଥିଲା? ତାର ଚଉଡ଼ା କେତେ ଥିଲା? ସବୁ କହବେ ନାଇଁ କାଁ? ଆର୍ ତହି କିଏ ହେଲେ ଚମ୍ପା ଝରି ଗୋ, ଭାବ ବିନତିଆ ହରି। କାହାକୁ ଗାଏବେ କୁଞ୍ଜ ବିହାରୀ ମା, ଭାବ ବିନତିଆ ହରି। ନନି ଲୋ, ତାରପରେ ଆର୍ କେ ହେଲେ ସେ କୁଞ୍ଜର ବେଖା ଗୋ। ଏ କଥାଟା ଲାଗୁଛେ କଡ଼ା, ମା, ଏ କଥାଟା ଲାଗୁଛେ କଡ଼ା। କେ ହେଲେ ସେ କୁଞ୍ଜର ବେଖା ମା। ଇ କଥାଟା ଲାଗୁଛେ କଡ଼ା ଗୋ, ଇ କଥାଟା ଲାଗୁଛେ କଡ଼ା। କେତେ ଗୋଟି ବାଟ, କେତେ ତାର କବାଟ ମା, କେତେ ଗୋଟି ବାଟ, କେତେ ତାର କବାଟ। ଆର୍ କେ ହେଲେ କବାଟ କଲି ଗୋ, ବିନତିଆ ହରି। ଆର୍ କାହୁଁ ଆଏବେ କୁଞ୍ଜ ବିହାରୀ ମା, ପାବ ବିନତିଆ ହରି। ଏ ନନି, ଆର୍ ଗୁଟେ କଥା ଲୋ, ଘର ଦୁଆର ବନାଲେ ତ ପାଟି ଚନଖା ଲଗା ହେସି, ରୁଆ ବତା ବନ୍ଧନ ବନ୍ଧା ହେସି। ହେଲେ ପଚରା ମାଇନେ ଗୁଟେ କଥାଟେ, ସେନେ ଯେନ୍ ଲାଗିଥିଲା ସେ ରୁଆ ବତା ପାଟି ଚନଖା ଯେନ୍ ଲାଗିଥିଲା, ଆର୍ କେ ହେଲେ ତା ରୁଆ ବତା ଗୋ। ବାବୁ ଗୋ, ଆର୍ କେ ହେଲେ ତା ରୁଆ ବତା ଗୋ। ଆର୍ ଶୁନଲେ ଟିକେ ବଡ଼ ଲାଗତା, ଶୁନଲେ ଟିକେ ହାୟ ଲାଗତା। କେ ହେଲେ ତା ରୁଆ ବତା ମା। ଶୁନଲେ ଟିକେ ବଡ଼ ଲାଗତା ଗୋ, ଶୁନଲେ ଟିକେ ହାୟ ଲାଗତା। କେ ହେଲେ ପାଟି ମୁଡ଼େ କେ ତା ପିଠି ମୋର ମୁଡ଼େ କେ ତା ପିଠି ମୋର ମୁଡ଼େ କେ ତା ପିଠି। ଏ ବହୁ, ନାଇଁ ଫାଟି ତ, ମା ଗୋ ଫାଟି ଗଲା, ମୁଇଁ କାଇଁ କରଛି ଗୋ ମା? ଭଗବାନ। ନାଇଁ ଫାଟି। କି ପାଟି ଦି ପିଟି ହେବାର ବଞ୍ଚବ କାଲ। ଇଟା ସେ ଲୁହାର ପାଟି କି ଗଛର ପାଟି କାଏଁ ଯେ ଫାଟବା ଲୋ ବନି? ସେ ଭଗବାନଙ୍କର ସ୍ୱରୂପ ପାଟି ଯଦି ଠିକ୍ ପିଟି ହେତା ବଇଲେ। ଏଟା ମତେ କା କହ, ମତେ କା ଛୋଟେ ହେବା ମତେ ହା ଲାଗବା। ଏନ୍ତା କାଁ? ମୂର୍ଖ ବିପିନ ବଳେ ଜାତି ତରିବା, ଭାବ ବିନତିଆ ହରେ। କାହୁଁ ଆଏବେ କୁଞ୍ଜ ବିହାରୀ ମା, ଭାବ ବିନତିଆ ହରେ। ଲୋ, ମୁଇଁ ତମକୁ କଥା ଦଉଛେଁ, ଦେଖବ। ଇହାଦେ ଆର୍ ନାଇଁ ରହନ୍ ନ, ସିଧା ପଲାବେ ବାଟେ ବାଟେ। କାହିଁ ଲାଗି ବୋଲେ ଜାନିଛ? ଏତ୍କି ଯା ଲଦିଛେଁ, ଇହାଦେ କାଣା କାଣା ଯେ ପଚରାମା, ଆସ। ପାଖ୍କେ ଆସ। ମାମୁଁ ଗୋ, ଇଟା ଯଦି ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ଘରଟେ ବନାଲେ ଯେନ୍ତା ଜାଗା ବାଛି କରି ବନା ହେସି। ଜାଗା ବାଛି କରି, ଜାଗା ଦେଖିକରି ବନା ହେସି ବଲ। ସେ ନିହି କୁଡ଼ା ହେସି, ଇଟା ଜୁଡ଼ା ହେସି, ତାର ଛାତ ଲେବୁଲ ତକ୍ ଆର୍ ବି କାଣା କାଣା କରା ହେସି, ସବୁ ସର୍ଟକଟ ରେ କହି ଦଉଛେଁ। ଓ ମାମୁଁ, ହେଲେ ସେଇ ରାଧା କୃଷ୍ଣଙ୍କର ଅନଳ କୁଞ୍ଜ ଯେତେବେଳେ ତିଆରି କରାଯାଇଥିଲା, ସେଟା କେନ୍ ଜାଗାରେ ହେଇଥିଲା, ସେ ଜାଗା ନାଁ କାଣା? ସତେ। ସେ ନିହି କୁଡ଼ା ହେଇଥିଲା, ନିହି କିଏ ହେଇଥିଲେ? ହଁ। ଇଟା ଯେନ୍ ଜୁଡ଼ା ହେଇଥିଲା, ଇଟା କିଏ ହେଇଥିଲେ? ହଁ। ସେଟା କେତେ ଲମ୍ବା ଥିଲା, କେତେ ଚଉଡ଼ା ଥିଲା, ତାର ବାଟ କେତେଟା ଥିଲା, ତାର କବାଟ କେତେଟା ଲାଗିଥିଲା, ଉପରେ କାଣା ଛୁଆଁ ହେଇଥିଲା, ତାର ଝରି ଝମ୍ପା କିଏ କିଏ ହେଇଥିଲେ, କେନ୍ ଚାବିରେ ଖୁଲୁଥିଲା, ତାର ପିଢ଼ା କେତେଟା ପଡ଼ିଥିଲା, ପାଉଁଜ କେତେଟା ପଡ଼ିଥିଲା, ସେନ ଜଗୁଆଳି କିଏ କିଏ ହେଇଥିଲେ, କହ, ଦେଖମି। ଲାଟ୍ରିନ୍ କେତେଟା ଥିଲା, ତାର ବାଥରୁମ କେତେଟା ଥିଲା, ସବୁ ଯାକ କହ। କେତେଟା ଲାଗିଥିଲା ମାନେ। ଆଁ କଲେ ନ ମୂର୍ଚ୍ଛା ହେଲେ କାଁ ସେ ଦେଖ। ଏ ପ୍ରଶ୍ନ ପଚରା ଲାଗେ ତତେ ହେନ୍ତା ଲାଗିଗଲା। ଆଗ ଶ୍ରୀକୃଷ୍ଣ ବୋଲନ୍ତି ଗୋ ନାରୀ ରତନ ଶୁଣ ସହସ୍ର ଦଳ ଗୋ କୁଞ୍ଜ ନିର୍ମାଣ। ହଁ। ଅନାମିକା ଭୂମି ଖଣ୍ଡିଏ ଥିଲା। ଆଗ ପରମା ଈଶ୍ୱର ନି ସଞ୍ଚରିଲା ଯେ କର୍ମ ନାମେ ଏଇଟା ତହିଁ। ସତେ କେଁ? ଆଗ ଜ୍ୟୋତି ରୂପ କଳା ଗୋ ଏ ତିନି ରୂପକୁ ସଜନୀ ଗୋ ରାଧା ମାଇ ଆର୍ ଯତନେ ଲଗାଲୁ ତାକୁ। ସଜନୀ ଗୋ ରାଧା ମାଇ ଆର୍ ଯତନେ ଲଗାଲୁ ତାକୁ। ବାବୁରେ, ସେ କୁଞ୍ଜସ୍ଥଳୀ କେତେ ଓସାର ଥିଲା, କେତେ ଲମ୍ବା ଥିଲା ବୋଲଛ? ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ହଁ। ଆଗ କୁଞ୍ଜସ୍ଥଳୀ 8 ଯୋଜନ ଓସାର, ଉଚ୍ଚଟି 18 ଯୋଜନ ତାର। ଉଦୟସ୍ଥ ତହିଁ ମେରୁ ତୁଳିଆ, ସତ୍ୟ ତ୍ରେତୟା ଉତ୍ତର ଫରୁଆ ଗୋ ଦ୍ୱାପର କଲିଟି ଜାଣ। ହଁ। ଆଗ ଦକ୍ଷିଣରେ ପାନ୍ଦକ ଶୁଣ ହେମା ବାବୁରେ। ହଁ। ଯେତେବେଳେ ଏଇଟା ଯାହା ମୋର ସୂର୍ଯ୍ୟ, ପରାଗ, ଯେତେ ବି ଅଷ୍ଟରତ୍ନ ମୁଦି ଯାହା ବି ଅଛନ୍, ସବୁକୁ ଜୁକେଇକି ରଖିଥିଲା ଜାଗା କହିଦଉଛେ। ଆଚ୍ଛା, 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 ଆଚ୍ଛା। ବାବୁରେ, ହଁ, ହଁ। ଆଗ କୁଞ୍ଜସ୍ଥଳୀ 8 ଯୋଜନ ଓସାର, ଉଚ୍ଚଟି 18 ଯୋଜନ ତାର। ଉଦୟସ୍ଥ ତହିଁ ମେରୁ ତୁଳିଆ, ସତ୍ୟ ତ୍ରେତୟା ଉତ୍ତର ଫରୁଆ ଗୋ ଦ୍ୱାପର କଲିଟି ଜାଣ। ଆଗ ଦକ୍ଷିଣରେ ଖମ୍ବ ଗୋ ଶୁଣ ପ୍ରାଣ ଅମିତ। ହଁ। ସଜନୀ ଗୋ ରାଧା ମାଇ ଆର୍ ପୋତା ହୋଇ ଅଛି ତହିଁ। ସଜନୀ ଗୋ ରାଧା ମାଇ ଆର୍ ପୋତା ହୋଇ ଅଛି ତହିଁ। ଆଗ ଛଅମୁଖୀ ବ୍ରହ୍ମା ମାନ ବସିଛି, ଅଷ୍ଟମୁଖୀ ବ୍ରହ୍ମା ଗୌରା ପଡ଼ିଛି। ହଁ ଗୋ। ଆଗ ଦଶମୁଖୀ ବ୍ରହ୍ମା ହୋଇଛି ପାଟି। ହଁ। ଶତମୁଖୀ ବ୍ରହ୍ମା ସ୍ତମ୍ଭ ଚୌକି ଗୋ ଚାରି କବି ବଜ୍ର କଣ୍ଟା। ସତେ କେଁ? ଆଗ ଚାରି ପଣ୍ଡିତ ଦିଗ ହୋଇ ପାଣି ପାଟି। ହଁ। ଆଗ ଚାରି ପଣ୍ଡିତ ଦିଗ ହୋଇ ପାଣି ପାଟି। ସଜନୀ ରେ, ସଜନୀ ରେ। ସଖୀରେ ସ୍ୱର୍ଗ ଯେତେ ଝରି ଝମ୍ପା। ଆଗ ସହସ୍ରମୁଖୀ ବ୍ରହ୍ମା ଚୌକା ଆରମ୍ଭ, 64 ଋଷି କୁଞ୍ଜର ଖମ୍ବ। ହଁ, ହଁ। ଚାରି ଧାମ ତତେ କୁଞ୍ଜର କାନ୍ଥ। ହଁ। ଆଗ ଚାରି ନାମ ସତେ ଦିଶେ ପ୍ରଘଟ ଗୋ ପିଣ୍ଡା କୋଠା ମାନ ଶୁଣ। ସତେ କେଁ? ଆଗ ନାଗାନ୍ତି ଯୁଗାନ୍ତି ଗୋ ସିଦ୍ଧାନ୍ତି ବେଦାନ୍ତି। ସଜନୀ ଗୋ, ସଜନୀ ଗୋ। ଏ ଦୁଇ ପାବଛ ଟଗି ପୁନ। ଆଗ 33 କୋଟି ଦେବତା ଗୋ ରୁଆ ଅବତାର, ଜପ ତପ ହେଇଛନ୍ତି ଅନାବତା। ଆଚ୍ଛା। ବେଦାନ୍ତୁ ହେ ପାଠ ପଢି ସୁତା। ହଁ, ହଁ। ଆଗ ଦ୍ୱାଦଶ କମା ପକାଇଛି ଲତା ଗୋ ଛୋଡ଼ ବ୍ରହ୍ମବାସୀ ତହିଁ। ଆଗ ଘଟିଛନ୍ତି ସେବା ଗୋ କେଉଁ ଉପମା ଦେବା। ଆଚ୍ଛା, ଆଚ୍ଛା। ସଜନୀ ଗୋ ଆଗ ଭୁସ୍କି, ଆଗୋ ପେରି, ତୋର ସନ୍ଦେହ ଗଲା। ପୁରାଣ ପ୍ରମାଣ ଦେଲେ ଯାଇ ନାଇଁ ହେଇପାରେ ନା ହେଲେ। କାଣା, କାଣା? ପୁରାଣ ପ୍ରମାଣ ଦେଲେ ଯାଇକରି ଏତ୍କି ବେଲେ ସନ୍ଦେହ ଯିବା। ହଁ। ବାବୁରେ, ଆଗୋ ନଳକଞ୍ଜର ହୋଇ ପ୍ରହରୀକ ସପ୍ତ ଭୟଟି ତହିଁ ଦ୍ୱାରୀ। କହନ୍ତା ବହନ୍ତା ଏ ଦ୍ୱାରପାଳ, ମହାନିତ୍ୟ କୁଞ୍ଜ ସହସ୍ର ଦଳ ଗୋ ବେଦ କଳ୍ପ ଆଭରଣୀ। ହେନ୍ତା ତମର କୁଞ୍ଜେ କାଣା ଛାଇଥିଲ ବୋଲଛ କାଁ? କହ, କାଣା ଛାଇଥିଲ ଯେ? ଆଗୋ ମେଦିନୀ ମାଳାକୁ ଗୋ ଛଣ ବିଡ଼ା କରି। ମେଦିନୀ ମାଳା ବୋଲେ କାଣା କହଲେ ଖାଲି କହିଥିଲୁ ନା? ମେଦିନୀ ମାଳା ଅର୍ଥ କୁଶ। କେତେ ବିଡ଼ା? ଛଅ ବିଡ଼ା। ଛଅ ବିଡ଼ା କେନ୍ତା କରି ହେବା ଗୋ? ପୁଆଲ ଭାଡ଼ି ମାନେ ସରି ଯାଉଛେ। ଗୁଟେ ଗୁଟେ ବିଡ଼ା କେଡ଼େ ଥିଲା ଏ ତମର ଗାଁ ଆଡ଼େ ଏଡ଼େ ଗୁଟେ ଗୁଟେ ବିଡ଼ା। ଭାବ କେନ୍ତା ହିସାବ ଆଇଥିବା ଯେ। ହଁ ଯେ, କହ। ବାବୁରେ, କାଣା ହେଇଛେ? କୁଶ ତାର ମାନେ ସେଇ କୁଞ୍ଜରେ, ସେଥିରେ କି ପ୍ରତ୍ୟେକ କୁଞ୍ଜ ଗୁଡ଼ିରେ ଦେଖିବୁ, ବ୍ରାହ୍ମଣ କୁଶ ଟିକେ ପକାସି ସେନେ କୁଞ୍ଜ ସ୍ଥାପନ କଲା ବୋଲି। ରାଧାକୃଷ୍ଣଙ୍କର କୁଞ୍ଜରେ କୁଶ ଛୁଆଁ ହେଇଥିଲା କୁଞ୍ଜ। ହଁ, ହଁ। ବୁଝିପାରିଲ? ହଁ। ଆଉ ତମେ କାଣା ହେନା ବରଷ ବରଷ ରହିଥିନା ନା? ଖାଲି ଆମେ ଯେତେବେଲେ ବୁଲି ବୁଲା ଗଲେ ପାର୍କ ଭଳିଆ ଟିକେ ବସୁ ଆମେ, ନାଇଁ କି? ବାବୁରେ, ଆଗୋ ନଳକୁଞ୍ଜର ହୋଇ ପ୍ରହରୀକ ସପ୍ତ ଭେଟି ତହିଁ ଦ୍ୱାରୀ। କହନ୍ତା ବହନ୍ତା ଯେ ଦ୍ୱାରପାଳ। ହଁ ଗୋ। ନିତ୍ୟ କୁଞ୍ଜ ସହସ୍ର ଦଳ ଗୋ, ଆଗୋ ବେଦ କଳ୍ପ ଆଭରଣୀ। ହେନ୍ତା କାଏଁ? ଆଗୋ ମେଦିନୀ ମାଳାକୁ ଗୋ ଛଣ ବିଡ଼ା କରି। ହେନ୍ତା କାଏଁ? ଆଗୋ ମେଦିନୀ ମାଳାକୁ ଗୋ ଛଣ ବିଡ଼ା କରି। ସଜନୀ ଗୋ, ଆଗୋ ମାଇ ଆମେ କୁଞ୍ଜେ କରିଲୁ ଛାଉଣି। ସଜନୀ ଗୋ, ସୁନା ମୁହିଁ, ଆଗୋ ଭୁସ୍କି ଆମେ କୁଞ୍ଜେ କରିଲୁ ଛାଉଣି। ବାବୁରେ, କେତେଟା ବାଟ ଥିଲା ତ ସେଇ କୁଞ୍ଜରେ, ଆର୍ କେତେଟା କବାଟ ଲାଗିଥିଲା, ଆର୍ ସେଥିରୁ ଚାବିଟା କିଏ? କହ। ନାଇଁ କିନି? ଆଗୋ ଷୋଳ କଡ଼ାରେ ମନ୍ଦିରର ବାଟ, 16 ପ୍ରକାର ଲାଗିଛି କବାଟ। ଷୋଳକ୍ଷର ଗଲି କିଲଣି, କିଲଣି ଖଞ୍ଜା ପଡ଼ିଛି ଯାଉନି ଗୋ, ମାଏ କୁଞ୍ଚି ବିଡ଼ାଟି ପବନ। ଆଗୋ ହରେ କୃଷ୍ଣ ନାମ ଗୋ ପଟା ଅଛି ଯୋଡ଼ି, ସଜନୀ ଗୋ ରାଧା ମାଇ ଚକି ହୋଇ ଭାଗବତ ନାମ। ସଜନୀ ଗୋ ରାଧା ମାଇ ଚକି ହୋଇ ଭାଗବତ ନାମ। ଆଗୋ ମହାନିତ୍ୟ କୁଞ୍ଜ ସହସ୍ର ପାଖୁଡ଼ା ଗୋ ଜମ ହୋଇଅଛି ସେ କୁଞ୍ଜର ବେଢ଼ା। ହଁ, ହଁ। ବେଢ଼ା ଅର୍ଥ ବାଡ଼ା ଯେନ୍ ଦେସନ୍। ହଁ ଗୋ। ସେ କୁଞ୍ଜରେ ଯମ ବାଡ଼ା ହେଇକିରି ଥିଲା। ଯମ ଘୁରୁଥିଲା ବୋଲ। ଯମ ବାଡ଼ା ହେଇଥିଲା। ବାବୁରେ, ଜାନଲ ତ? ହଁ। ଆଗୋ କୁଞ୍ଜ ମାଇ ଗୋ, କହ। ସେଇ କୁଞ୍ଜରେ କେତେ କାଣା ବାଡ଼ା ଥିଲା ଜାଣିଛ? ଆଗୋ ମହାନିତ୍ୟ କୁଞ୍ଜ ସହସ୍ର ପାଖୁଡ଼ା, ଆରେ ଜମ ହୋଇଅଛି କୁଞ୍ଜର ବେଢ଼ା। ହଁ। ଏହି କଥା ଯେବେ ଗୋ ବିଶ୍ୱାସ ନାହିଁ। ହେନ୍ତା କାଏଁ? ଆଗୋ ବ୍ରହ୍ମ ନିରୂପଣ ଦେଖିବ ଯାଇ ଗୋ ପୃଷ୍ଠା 72 ଫେଡ଼ିତ। ସତେ କାଏଁ? ଆଗୋ ଭୀମା ଭୟ ପୃତ ଗୋ ବଜରଙ୍ଗୀର ସୁତ। ହଁ ଗୋ। ସଜନୀ ରେ, ସଜନୀ ରେ। ଓହୋ! ବିପିନ କରେ କବିତ। ବାବୁରେ, ମାଇ ଘରେ ଯେନ୍ଟା ପଚରେଇଥିଲେ ତ ଆମେ ହେଟା କହିଦେନା। ହେଲା ବେଲେ କବାଟଟା ଖୋଲ ବୋଲ। ନନି ଲୋ। ଓ, କରିଲା। କେନ୍ତା କର୍ମା ଲେ ବନି? ହଏ ତ, ହେତି ଲାଗି ତ ମତେ ଚିନ୍ତା ପଶିଛେ ଲୋ। କେତେବେଲେ ଓ? ପନେ ଜନେ ହେଲାନ। ହେନ୍ତା କାଏଁ? ହଏ। ସତେ? ହଁ ଲୋ। ମତେ ବି ବଡ଼ା ଡର ଲାଗୁଛେ ଲେ ବନି। ଆର୍ ଫିରି ଯିବେ କହ ନାଇଁ ଯେ। ସକାଲ ପିଲା, ଫିରି ଯିବେ ବୋଲଛନ୍। କେନ୍ ଦିଗୁ ଆଇଲା ରେ ପିଲା ସୂର୍ଯ୍ୟ ଆଜି? ବାବୁ, ଆମେ ଇହାଦେ ମାଇ ଘରେ କଥାଟେ ପଚରାମା। ତ ଖାଲି ପଚରାଉଛୁ ନାଇଁ ଯେ, ପଚରାଲେ ବି ନାଇଁ। ଆଗୋ ତୋର ବି ଭାଗ୍ୟ ଯେନ୍ତା ମାଇ ଗୋ, ଆର୍ ମୋର ବି ଭାଗ୍ୟ ହେନ୍ତା। ହେନ୍ତା ନୁହେଁ କେଁ? ହୁଁ ତ। ତମକୁ ଜନମ କଲେ ନା ତମର ମା ବାପା ଯମୁନାରେ ଉହଲେଇ ଦେଲେ। ଆର୍ ତମକୁ କେନ୍ତା କଲେ? ମୁଇଁ ଯେତେବେଳେ ଜନମ ହେଲି, ମୋର ବୁଆ ହେ ପାନି ଭିତରେ ବୋହିକରି ଚୁରେଇକରି ଉଠଲା। ହଁ, କହ। ସମାନ ହେଲା କି ନି କହ? ହଁ। ହାଁ? ସମାନଟା। ବାକି ତମେ ଟିକେ ଇମାନେ ଟିକେ ଦୁଃଖ ପାଇଛ, ମୁଇଁ ସୁଖା ଯାଇଛେଁ। ବାକି ତମେ ଟିକେ ଖେଡୁ ମୂଷା ହେଇଯାଇଛ, ଡାଙ୍ଗୁଡ଼ା ହେଇଯାଇଛ। ତମେ ଲୋକଟା ଚୁରେଇ ଚୁରେଇ ଖାଇ ଖୁଆ କରି ହେନ୍ତା ହେଇଯାଇଛ। ଆମର୍ ତ ସିମିଲ ବଡି ସବୁବେଲେ ହେନ୍ତା ହେ। କେନ୍ତା ବୋଲେ ମୋର୍ ବୁଆ ବସୁଦେବ ତ ଏଡ଼କେ ମୁଟା ନେଇ ଥାଇ। ହଁ। ହେଲେ ତମର୍ ମା ସେ ବୃଷଭାନୁ ଚାଲି କାଣା ଦେଖ। ହେନ୍ତା କରି। ଯେ କହ ତ କାଣା ପଚର ଯେ ପଚର। ବାବୁରେ, ଆଗୋ ତୋର୍ ବି ଭାଗ୍ୟ ଯେନ୍ତା ମାଇ ଗୋ, ଆର୍ ମୋର୍ ବି ଭାଗ୍ୟ ହେନ୍ତା। ଆମକୁ ବିଧାତା ଗଢ଼ିଛେ କେନ୍ତା। ହଁ। ଆରେ ତୁମେ ବି 12ଟା ଭାଇରୁ ସାନ୍ଟା ହେଲେ, ମୁଇଁ ବି ଆଠଟା ଭାଇରୁ ସାନ୍ଟା। ବୋଇଲେ କାଣା ସେଟା? ସୁଜିଲା ଲଗନ। ହଏ ବୁଝ। ବୋଇଲେ ମୁଇଁ ବି ଛଅଟା ଭାଇର ସାନ୍ଟା, ଆମରଟା ବି ଲଗନ। ମୁଇଁ ପରା ସାତଟାରୁ ଆଠଟା। ହଁ, ଏକ ନମ୍ବର। ବାବୁରେ, ତମେ ସାତଟାରୁ ଆଠଟା। ବୋଇଲେ ଗୁଟା ମୁଟା ସବୁ ତମେ। ମିଶେଇ ଦେବ। ହଁ। ବୋଇଲେ ତମେ 15ଟା ହେଇଥିବା। ବାବୁରେ, ଆଗୋ ତୋର ବି ଭାଗ୍ୟ ଯେନ୍ତା ମାଇ ଗୋ, ମୋର ବି ଭାଗ୍ୟ ହେନ୍ତା। ଆମକୁ କହ ବିଧାତା କରିଛେ କେନ୍ତା। କେ ରଜବତୀ ଦିନକୁ ଥରେ ଯେ କହିଦେବ ରାଧା ମାଇ। ତମକୁ ଲଜ୍ଜା ସରମ ନାଇଁ ଲାଗବାର କାଁ? ମତେ ନାଇଁ ଲାଗବା, ଏଦେ ଦୁଖଲେ ହେବା। ଆଗୋ ବାବୁ, ହାଁ? ହେଟା ହାତୀ, ହାତୀ। ଏ ମା, ତୁଇ ପାରୁଛୁ ବୋଲେ ପଲା ତ ହିଆଡ଼େ କିନ୍ଦ୍ରି କୁନ୍ଦ୍ରି ବୁଝା। ଆରେ ବହୁଟି, ଇ ହାତୀ ସବୁଦିନ ହେଲେ ରଜବତୀ ହେସି? ଆରେ ସ୍ତ୍ରୀ ରଜବତୀ ମାସକୁ ଥରେ। ହଁ। ଭୂମି ରଜବତୀ ବର୍ଷକୁ ଥରେ। ଇଟା ସତ୍ କଥା। ହେଲେ କେନ୍ ରଜବତୀ ଦିନକୁ ଥରେ? ଇଟା ନାଇଁ, ସେ ସବୁଦିନ କିଏ ରଜବତୀ ମରି ମରା କେନ୍ କୌଣସି ପୁରାଣରେ ଏଇଟା ଲେଖା ନାହିଁ। କଣ ହେଲା ନାଇଁ? କେନି ପୁରାଣରେ ଇଟା ନାଇଁ। ବାବୁ, କଥା ଶୁଣ। ଇଟା ଇଂଲିଶ ମିଡିୟମ ପଢୁଛନ୍ ଯେ ଏବେ। ଏବେ କୌଣସି ପୁରାଣ ନାଇଁ, ହେନ୍ତା ନାଇଁ ଭାବ। ନାଇଁ ନ। ଅଛେ ପୁରାଣରେ। ହଁ। ଆରେ ପୁରାଣରେ ନାଇଁ ଥିଲେ କେତେବେଲେ ମୁଇଁ ନାଇଁ ପଚରେ। ବାବୁରେ। କହ ତ ଦେଖ। ଆରେ ବିପିନ ବୋଲେ କହେବ ମତେ ଗୋ, ବିପିନ ବୋଲେ କହେବ ମତେ ରେ, ବିପିନ ବୋଲେ କହେବ ମତେ। ସେ ତ ଅଟେ ବୟଦ ବୀର ବେଟା, ତୁମେ ବି 12ଟା ଭାଇରୁ ସାନ୍ଟା ହେଲେ, ମୁଇଁ ବି ଆଠଟା ଭାଇରୁ ସାନ୍ଟା। ବାବୁରେ, ଇ କଥା କୁହାର କବାଟଟା ଖୋଲ ବଲ। ଇଟା କହ ଆର୍ ଖୁଲ। ତମର ମନେ ମନେ। ନାଇଁ, ନାଇଁ, ତମର ମନେ। ପରର ଘରକେ ଆଇକରି କେଡ଼େ ରୁବାବ ଦେଖଉଛନ୍, ଦେଖ ତ ଜି। ପରର ଘର, ପରର ଘର କେନ୍ତା ବୋଲସ ଗୋ? ଆଚ୍ଛା, ହଉ, ନିଜର ଘର ଗଲା, ହେତେ ତ ପଲାଜୁରି, ହେତେ ତ କହେମି କାଁ? ଅଲଗା କେ ମାଇ ଘରକେ ଯାଇଥିଲେ କେତେବେଲୁ ଖାଇକରି ପଲେଇ ଆତାନ। ହେଁ? ହାୟ, ଆମେ କାଁ କରୁଛୁଁ? ହଏ, ହଏ। ନନି ଲୋ। ଆମେ ଏତ୍କି ନିଶା ରାତି ନାଇଁ ଢୁକଉଁ ବୁଆ। ଯେ କେନ୍ତା କର୍ମା? ହେତ୍କି ଚିନ୍ତା। ବହୁତ ନିଶା ରାତି ହେଇଛେ, ନିଶା ରାତିରୁ ତ ଆଇଲି। ସକାଲ ପାଇଗଲାନ, ତଥାପି ବି ନାଇଁ ଯାଉଁ ବୋଲୁଛନ୍, ମନ ନାଇଁ ତାକର୍। ହଏ। ଯେ ଯିମୁ କି ନାଇଁ ଯାଉଁ, ଇଟା ପହଲା କହ। ତାର ପଛେ ଆମେ। ଏ ବହୁ, ନାଇଁ ଡର, ମୁଇଁ ଅଛେଁ। ବଡି ଦେଖ। ଇଟା ବଡି। ନମସ୍କାର ମା, ତୋର ବଡି। ଇଥର ଜିମ୍ ଜିମି ଗୋ। ହଁ। ଇଲୋ, ତାହେଲେ କହିଦେମା, ହଏ, ହଏ। ଆମକୁ ପଚରେଇଛନ୍। ହଏ। ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, ହେଲେ କେନ୍ ରଜବତୀ ମାନେ ଦିନକୁ ଥରେ, ମାନେ ସବୁଦିନେ କିଏ ରଜବତୀ ହଉଛେ? ହେଟା ତ ହେଲା କଥା ଅଡୁଆ। କହିଦେମା ନାଇଁ କାଁ? ହଁ ଲେ। ତମେ କହେବ କି ମୁଇଁ କହେମି? ତମେ କହ, ନାଇଁ ପାରଲେ ମୁଇଁ କହେମି। ହେନ୍ତା କାଁ ତାହେଲେ କହିଦଉଛେଁ। ହଏ। ଆର୍ ଧୀର ମନେ ଶୁଣ ଗୋ ଆଗେ ମୋର ମୋହନ ଗୋ, ଏକାମ୍ର କାନନ କଥା। ଦ୍ୟୁତିବାସ ବେନି ଗୋ ଦକ୍ଷଙ୍କୁ ମାରିଣ ମା, ସହିଲେ ପାର୍ବତୀ ମାତା। ମହାଦେବ ଆସି ଉଠାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ। ଶୋଷରେ କାତର ଗୋ ଆଗେ ମୋ ଘାସର ଗୋ, ଦିଅ ମୁଁ ପିଇବି ପାଣି। ନନିଲ, ସେଇ ମା ପାର୍ବତୀ ମାତା ଦିନେ ସେଇ କୃତିବାସ ବେନି ଦକ୍ଷକୁ ସଂହାର କଲେ। ତାରପରେ ଆସିକରି ନିଦ୍ରା ଯାଇଛନ୍, ଶୋଷରେ କାତର ଛାଡ଼ି ଯାଉଛନ୍। ମହାଦେବ ଆସିକରି ଯେତେବେଲେ ଉଠେଇଛନ୍, ମହାଦେବଙ୍କୁ ପାଣି ମାଗଲେ। ହେଲେ ମହାଦେବ କେନୁ ପାଣି ଦେଲେ, କେନ୍ତା କରି ଜାନିଛନ୍? କେନୁ ଦେଲେ, କେନ୍ତା କରି ଦେଲେ? କହିଦେମା ନାଇଁ କାଁ? ଆର୍ ତ୍ରିଶୂଳ ମୁନରେ ପର୍ବତ ବିଦାରି ଯେ ବିନ୍ଦୁ ହ୍ରଦ ନିର୍ମାଣିଲେ। ପାର୍ବତୀ। ପାର୍ବତୀ ମୁଖରେ ଜଳ ସମର୍ପିଣ ଯେ ପାର୍ବତୀ ତୃପ୍ତି ଲଭିଲେ। ଆତ୍ମାଲିଙ୍ଗ ଏକ ସେହି ଜାଗାରେଣ ଗୋ ପ୍ରତିଷ୍ଠା କରିବା ପାଇଁ। ସର୍ବତୀର୍ଥକୁ ଯେ ଡକାଇ ଆଣିଲେ ବା ବୃଷଭ ହସ୍ତରେ ସେହି। ସେଇ ଜାଗାରେ ଗୋଟେ ଲିଙ୍ଗ ସ୍ଥାପନ କରବାର ଲାଗି ସବ ତୀର୍ଥ ମାନଙ୍କୁ ଡକେଇ ପଠାଲେ ବୃଷଭଙ୍କର ହସ୍ତରେ। ହେଲେ କିଏ ସେ ଜାଗାକେ ଆସଲେ ଆର୍ କିଏ ନା ଆସି ଜାନିଛ? କିଏ ଆଇଲେ ଆର୍ କିଏ ନା ଆଇଲେ ଲୋ? ଆର୍ ସର୍ବତୀର୍ଥ ଦେଖ ସେଠାକୁ ଆସିଲେ ଯେ ନ ଆସିଲା ଗୋଦାବରୀ। ରଜବତୀ ମୁଖୀ ହୋଇଛି ବଇଲା। ରଜବତୀ ମୁଖୀ ହୋଇଛି ବଇଲା। ଗର୍ବ ଅହଙ୍କାର କରି ଗୋ ମୋହନ। ଗର୍ବ ଅହଙ୍କାର କରି ଗୋ। ବାବୁରେ, ସେଇ ରଜ ଶିଶୁପୁତ୍ର ଆସିକି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ ମାହେଶ୍ୱରୀ ଖଣ୍ଡ ଗାଡ଼ି ରଖିଥାନ୍ତୁ ଆନନ୍ଦେ ବାନୁ। ହରି ବୋଲ। ସେହି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବାର। ହରି ବୋଲ। ସେହି ମା ଜଗତ ଜନନୀ, ସେଇ ମା ଆଦି ଶକ୍ତି ମା ଠାକୁରାଣୀ ସଦା ସର୍ବଦା ସୁଖମୟ ରଖିଥାନ୍ତୁ ଆନନ୍ଦେ ବାନୁ। ହରି ବୋଲ। ଆଉ ଏକବାର। ହରି ବୋଲ। ଜନନୀ ଲୋ, ସବୁ ତୀର୍ଥ ମାନେ ସେଇ ଜାଗାକୁ ଆସିଲେ, ଉପସ୍ଥିତ ହେଲେ। ହେଲେ ଗୋଦାବରୀ କାଁ ବୋଇଲେ ଜାଣିଛ? କାଁ ବୋଇଲେ? ମୁଇଁ ରଜବତୀ ହେଇଛେଁ, ଆର୍ ଏନ୍ତା ପବିତ୍ର ସ୍ଥାନକେ ମୁଇଁ ଅପବିତ୍ର କରବାର୍ ଲାଗି ନାଇଁ ଯାଏଁ ବୋଇଲେ। ଆର୍ ବୃଷଭଙ୍କୁ କହିଲେ, ତୁଇ ଯା ମହାଦେବଙ୍କୁ କହିଦେବୁ ବୋଇଲେ। ସତେ କେଁ? ଯେତେବେଳେ ଆସିଲେ ବୃଷଭ ମହାଦେବଙ୍କୁ କହିଲେ, ଦେବ ଦେବ ମହାଦେବ କେନ୍ କଥା ନାଇଁ ଜାନି ପାରନ୍? ସବୁ କଥା ଜାନି ପାରସନ୍ ଲୋ। ଜାନିଗଲେ ଯେତେବେଳେ, ସେମାନେ ତାଙ୍କର ଦିବ୍ୟ ନୟନରେ ଦେଖିକରି ଜାଣିଗଲେ। ଆର୍ ଗୋଦାବରୀଙ୍କୁ ଅଭିଶାପ ଦେଲେ, ସେ ମିଛ କହିଛେ ବୋଲିକରି। ରେ ଗୋଦାବରୀ, ତୁଇ ଯେନ୍ ମତେ ମିଥ୍ୟା ବଚନ କହିଲୁ କିମ୍ବା ମିଛ କହିଲୁ, ଇଟା ତୋର ମିଛ ବଚନ ସବୁଦିନ ଲାଗି ଏନ୍ତା ସତ୍ୟ ହେଇଯାଉ। ଆର୍ ତୁଇ ସବୁଦିନେ ରଜବତୀ ହ ବୋଲିକରି ତାଙ୍କୁ ଯେତେବେଳେ ଅଭିଶାପ ଦେଲେ, ଅଭିଶାପ ଯେତେବେଳେ ଦେଇଛନ୍, ଗୋଦାବରୀ ଆସଲେ ଆର୍ ମୁଣ୍ଡିଆ ମାରିଛନ୍ ମହାଦେବଙ୍କର ପାଦ ତଳେ, ହେ ପ୍ରଭୁ, ମୋର୍ ତ ଭୁଲ ହେଇଯାଇଛେ, ମତେ କ୍ଷମା ଦିଅ। ଆର୍ ମୁଇଁ ସବୁଦିନେ ଯଦି ରଜବତୀ ହେମି, ଦିନେ ଯଦି ବି ମୋର୍ ଶୁଦ୍ଧ ସ୍ନାନ ନାଇଁ ହେବା, ମୁଇଁ କେନ୍ତା କରି ଚଲମି ବୋଇଲି। ସତେ କେଁ? ତାରପରେ ତାହାକେ ଦିନେ ତାର ଶୁଦ୍ଧ ସ୍ନାନ ଅଛେ, କେନ୍ ଦିନ ଜାନିଛ? କେନ୍ ଦିନ ରେ? ହେଲେ ସେଇ ମହାଦେବଙ୍କର ଅଭିଶାପ ହେତୁ ଗୋଦାବରୀ ମିଛ କହଲା ବୋଲି, ଆର୍ ତେଣୁ କରି ଜାଣ ସେଇ ଗୋଦାବରୀ ବା ରଜବତୀ ସବୁଦିନ। ବୃହସ୍ପତି ସିଂହ ଗତ ଯେଉଁ ଦିନ ବା ସେଦିନଟା ଶୁଦ୍ଧ ସ୍ନାନ। ଲିଙ୍ଗ ପୁରାଣରେ ପ୍ରମାଣ ରହିଛି। ଲିଙ୍ଗ ପୁରାଣରେ ପ୍ରମାଣ ରହିଛି। କହେ ଅଧମ ବିପିନ ଗୋ ମୋହନ। ଭଣେ ଅଧମ ବିପିନ ଗୋ। ନନି ଲୋ, ଇହାଦେ ମନକେ ଗଲା କି ନାଇଁ ପଚର। ବାବୁ ଗୋ। ହେଲା କି ନାଇଁ ଗୋ ପିଲା? ହେବାଟା ହେଲା ଗୋ, ଆର୍ ଗୁଲଗୁଲା ନି କର ନା, ଆମେ ବି ଜାନୁ। ଯେ ସତେ ନାଇଁ ଯୋ କାଁ ଗୋ? ନାଇଁ ଗୋ, ନାଇଁ, ମାନେ, ମୁଇଁ ଗୁଡ଼ା ବସିଗଲା ନ, ଭାତ ମୁଠେ ପେଟ ଘିଚି ନେଇ ଗଲା। ସତେ ନାଇଁ ଯ, ଇଆରୁ ଏନ୍ତା କଥା ତୁଇ ଆର୍ ନାଇଁ କହନ ବେଣୁ ପାଣି। ତୋର ସେ ସତେ ମୁଇଁ ରସି ଗଲି ନ, ଆର୍ ହାୟ ଗୋ ଭୁସ୍କି ମାଇ। ଏ ତୁଇ ଅଛନ୍ଦା ବନ୍ଧା ଆର୍ ରାତି ବୁଲୁଛୁ ପିଲା ତତେ କାଏ ନାଇଁ ଜାନି। ଆରେ ପାଗଳ ବଝା ଗାଇ ତୋର ପଛେ ବୁଲି ରେ, ଆଇଛେ କଲା କହ୍ନେଇ। ଆରୁ ଏନ୍ତା କଥା ତୁଇ ନାଇଁ କହ ହଏ ଗୋ ବେଲୁପାଣି। ସେ ସତେ ମୁଇଁ ରସିକ ଧୀର, ହଏ ଗୋ ରାଧା ମାଇ। ଏ ତୁଇ ଅଛନ୍ତା ବନ୍ଧା ରାତି ବୁଲୁଛୁ ପିଲା ତତେ କାଏ ନାଇଁ ଜାନି। ପାଗଳ ବଝା ଗାଇ ତୋର ପଛେ ପଡ଼ି ରେ, ଆଇଛେ କଲା କହ୍ନେଇ। ଆର୍ ଭାଗ ଭାଗ ପିଲା ରେ ତୁଇ ହେଉଛୁ ଅଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଆର୍ ଭାଗ ଭାଗ ପିଲା ରେ ତୁଇ ହେଉଛୁ ଅଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଆର୍ ମଦନ ମୋହନ ଆଗୋ ବାପ ଧର ମୁଇଁ ତ ବଡ଼ ଘରର ନନି। ଏ ତୋର ସେ ସତେ ମୁଇଁ ରସିକ ଦୀନ, ହଏ ଗୋ ରାଧା ମାଇ। ଏ ତୁଇ ଅଛନ୍ତା ବନ୍ଧା ରାତି ବୁଲୁଛୁ ପିଲା ତତେ କାଏ ନାଇଁ ଜାନି। ପାଗଳ ବଝା ଗାଇ ତୋର ପଛେ ପଡ଼ି ଗୋ, ଆଇଛେ କଲା କହ୍ନେଇ। ନା ଗୋ ମାଉସୀ। ନାଇଁ, ପାଏନ୍ ଟିକେ ପିଇମି ଗୋ। ନାଇଁ ଗୋ, ନି ଖାଏ, ବଡ଼ ହେଲିନ ଏବେ। କେଡ଼େ ଉତ୍ପାତେ ମରି ଯାଉଛନ୍ ଦେଖ ତ ଯେ। ତମର ଜୀବନ ମରଣ କେ ଲୋଭ ସେ କେନେ ଗୋ? ମୋର ଜୀବନ ମରଣ କେ ଲୋଭ ଥିଲା କି ରାତି କାଇଁ ଆଇଥିତି ଗୋ? କାଇଁ ଆଇଥିତି? ତମର ମା ବୁଆ କେନ୍ତା ତମକୁ ଛାଡ଼ି ଦେଇଛନ୍, ଢିଲା ମେଲା ଯେ ବୁଲୁଛ ରାତି ବିତି? ମୋର ମା ବୁଆ ଚାରଟା ମା ବୁଆ। ସେନେ ଗଲେ ବି ରହେସି ମାସେ, ଇନେ ଗଲେ ବି ରହେସି ମାସେ। ଚିନ୍ତା ଖାସି ଗୋ। ଆର୍ ସାପର ଦୁଲି କେନ୍ତା ହାତ ଦଉଛୁ ଗା, ଜୀବନ କେ ତ ଲୋଭ ନାଇଁ। କଲା କଂସି କେ ଗା, କାକେର ବଲି କରି, ଆର୍ ଖାଉଅଛୁ ନନ୍ଦର କହ୍ନେଇ। କେବେ ଦେଖିଛ ମୁଇଁ କଲା କଂସି କାକେର ବଲି ଖାଇଛେ? କଲା କେ କାକେରି ବଲି କରି ଖାଉଛନ୍ ମା। ହଏ, ହଏ। ବାବୁ, ଆରେ ସତ୍ୟ ତ୍ରେତୟା ଦ୍ୱାପର ଯେ କଲି, ତା ପଛେ ଆମର କେତେ ପ୍ରେମୀ ଭୁଲି ହେଉଛୁ ଗୋ ଭୁସ୍କି, ଆଶା କରିଛେ ରେ ମୁଇଁ। ଆର୍ ସାପର ଦୁଲି କେନ୍ତା ହାତ ଦଉଛୁ ଗା, ଜୀବନ କେ ତ ଲୋଭ ନାଇଁ। ଆର୍ କଲା କଂସି କେ ଗା, କାକେର ବଲି କରି, ଆର୍ ଖାଉଛୁ ନନ୍ଦର କହ୍ନେଇ। ସତ୍ୟ ତ୍ରେତୟା ଦ୍ୱାପର ଯେ କଲି, ତା ପଛେ ଆମର କେତେ ଡେଲି ଭୁଲି ହେଉଛୁ ଗୋ ମାଇ, ଆଶା କରିଛେ ରେ ମୁଇଁ। ଆର୍ ଭାଗ ଭାଗ ପିଲା ରେ ତୁଇ ହେଉଛୁ ଅଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଆର୍ ଭାଗ ଭାଗ ପିଲା ରେ ତୁଇ ହେଉଛୁ ଅଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଆର୍ ମଦନ ମଗନ ଆଗୋ ବାପ ଧର ମୁଇଁ ତ ବଡ଼ ଘରର ନନି। ଏ ତୋର ସେ ସତେ ମୁଇଁ ରସିକ ଦୀନ, ହଏ ଗୋ ରାଧା ମାଇ। ଆରୁ ଏନ୍ତା କଥା ତୁଇ ନାଇଁ କହନ, ହଏ ଗୋ ବେଣୁପାଣି। ଏ ତୋର ସେ ସତେ ମୁଇଁ ରସିକ ଦୀନ, ହଏ ଗୋ ରାଧା ମାଇ। କେତେ ଅଛନ୍ତା ବନ୍ଧା ରାତି ବୁଲୁଛୁ ପିଲା ତତେ କାଏ ରେ ଜାନି। ପଛା ପଡ଼ି ରେ ଆଇଛେ କଲା କହ୍ନେଇ। ଆରୁ ଏନ୍ତା କଥା ତୁଇ ନାଇଁ କହନ, ହଏ ଗୋ ବେଣୁପାଣି।